ମଧ୍ୟର, କହିଦେବି ମୁଇଁ ସଭା ମଧ୍ୟର, ମାମୁଁ ଗୋ ମାମୁଁ ଶୁଣିବେ ପଣ୍ଡିତ ନର। ମାମୁଁ ଗୋ ମାମୁଁ ଶୁଣିବେ ସଜ୍ଞାନୀ ନର। ମାମୁଁ ଗୋ ମାମୁଁ ଶୁଣ ମନ କରି ସ୍ଥିର। ମାମୁଁ ଗୋ ମାମୁଁ ଶୁଣ ମନ କରି ସ୍ଥିର। କହିଦେବି ମୁଇଁ ସଭା ମଧ୍ୟର, କହିଦେବି ମାମୁଁ ସଭା ମଧ୍ୟର, ମାମୁଁ ଗୋ ମାମୁଁ ଶୁଣିବେ ପଣ୍ଡିତ ନର। ମାମୁଁ ଗୋ ମାମୁଁ ଶୁଣିବେ ସୁଜ୍ଞାନୀ ନର। ମାମୁଁ ଗୋ, ପୁରା ହିଟିକିରି ଗଲା ପଡ଼ି ଯାଉଛେ, ହେନ୍ତା କି ଯେନ୍ ଡବଡ଼େଇ ଦଉଛେ। ସତେ ଗୋ। ମାମୁଁ ଗୋ, ମାମୁଁ ଗୋ, ମାମୁଁ କହିବି ଏଥର ଶୁଣ। ମାମୁଁ ଗୋ, ମାମୁଁ କହିବି ଏଥର ଶୁଣ। ଦୂତୀ ବୋଲି କରି ମୋହର ନାମ। ଦୂତୀ ବୋଲି କରି ମୋହରି ନାମ। ମାମୁଁ ଗୋ, ମାମୁଁ ହିଙ୍ଗୁଳା ଗ୍ରାମେ ଜନମ। ମାମୁଁ ଗୋ, ମାମୁଁ ହିଙ୍ଗୁଳା ଗ୍ରାମେ ଜନମ। ମାମୁଁ ଗୋ, ମୋର୍ ନାଁ ଗାଁ ତ କହିଦେଉଛେଁ ଗୋ ପିଲା। ହେଲେ ହେଦକା ମୋର୍ ବାପା ମାର୍ ନାଁ କହିଦେଉଛେଁ, ଶୁନୁଥ। ଏ ମା, ସର୍ବଟା କହବ। ହେ ଗୋ। ଛି ଗୋ ମା, ହେନ୍ତାଟା ଗଲା କେନ୍ତା କହେସ ପିଲା? ହେଇଛନ୍ ଯେ ମୁଇଁ ଲୁକୁନିଆ ଥୁଇ ଦେଇକିରି ଗୁଟେ ପଟାମି ଗାଁ ବୋଲୁଥିନି। ସେଟିଂ କରବାର ବିଚାର ହେଲା। ହେ ଗୋ, ତୁମେ ନା ମତେ କହିଦେସ ହେନ୍ତା କଥା କେନ୍ତା ବୋଲେ? ନାଇଁ ନ। ମାମୁଁ ଗୋ, ମାମୁଁ ସୁରେଶ ଗନ୍ଧର୍ବ ପିତା। ମାମୁଁ ଗୋ, ମାମୁଁ ସୁରେଶ ଗନ୍ଧର୍ବ ପିତା। ମାମୁଁ ଗୋ, ମାମୁଁ ସୁରେଶ ଗନ୍ଧର୍ବ ପିତା। ସୌଭାଗ୍ୟବତୀ ଗୋ ମୋହର ମାତା, ସୌଭାଗ୍ୟବତୀ ଗୋ ମୋହର ମାତା। ମାମୁଁ ଗୋ, ମାମୁଁ ଭୈରବପତି ନାଁଟା। ମାମୁଁ ଗୋ, ମାମୁଁ ଭୈରବପତି ନାଁଟା। ମାମୁଁ ଗୋ, ମାମୁଁ ଗୋ, ମାମୁଁ କହିଦେଲି ମୋର ନାମ। ମାମୁଁ ଗୋ, ମାମୁଁ କହିଦେଲି ମୋର ନାମ। ପୁରାଣରେ ଯାହା ଅଛି ପ୍ରମାଣ, ପୁରାଣରେ ଯାହା ଅଛି ପ୍ରମାଣ। ମାମୁଁ ଗୋ, ମାମୁଁ ପଦ ଯୁଡ଼େ ପଞ୍ଚାନନ। ମାମୁଁ ଗୋ, ମାମୁଁ ପଦ ଯୁଡ଼େ ପଞ୍ଚାନନ। ମୋର୍ ନାଁ ଗାଁ ତ ପଚରାଲ ଗୋ ପିଲା। ହେଲେ ମୋର୍ ନାଁ ଗାଁ ତ କହିଦେଲି ଗୋ ମାମୁ। ହଏ ଗୋ। ହେଲେ ତମକୁ ଗୁଟେ କଥା ପଚରାମି ବୋଲଛେଁ ପିଲା। ମତେ ଫେର୍ କାଣା ପଚରାବୁ? ମା, ହେଟା ବି ନାଇଁ ଜାନବା। ଦର ଦର ଖଟ ଗଲା, ପାଏନ୍ ଖସରା, ପାଏନ୍ ଗଲା। ସତେ ଯେ ମାମୁ ଗୋ, ହଁ। ମତେ କିଏ ଗୁଟେ ଦୂତୀ, ଦୂତୀ ବୋଲି ଡାକ ଦଉଥିଲା ବୋଲିଛେଁ ଗୋ ପିଲା। ସେଟା ସେ ଆମର ବାବୁ ନାଇଁ ଡାକୁଛେ। ମା, କେନ୍ ବାବୁ ଗୋ? ସେ ସୁରୁ ବାବୁ ଗୋ। ସୁରୁ ବାବୁ ଡାକୁଛ? ହେ! ହୋ, ତୁମେ ମତେ ଡାକୁଥିଲ କାଁ ଗୋ? ମା, କାଇଁ କାମ ଯେ ତୁମର ଏତେ ନିଶା ରାତି ମତେ ଡାକ ଦଉଛ ଏଇ ବୁଢ଼ା ବୁଢ଼ୀଟାକେ ଗୋ? ଏ ମା, ଛତା ଉଡ଼ାବାର୍ ଲାଗି କେହି ନାଇଁ ନ, ମୁଇଁ ଉଡ଼ାମି ବୋଲୁଛେ। ହେନ୍ତା କା? ଜୁହାର ଟେ କରିଛେଁ ଗୋ। ଭଲ ଅଛ? ଯାହା ବି ହଉ ନି କ୍ୟାଁ ଗୋ ମାମୁ? ହେ ପିଲା ପରା ମତେ ଡାକୁଥିଲେ ଗୋ। ହେନ୍ତା କା? ହେ। କାଁ ବୋଲୁଛନ୍? କାଁ ବୋଲୁଛନ୍ ଜାନିଛ? ଝରି ପାଏନ୍ ଲଗେଇଛେ, ତୁମକୁ ଛତା ଟିକେ ଉଢ଼େଇ ଦେମି ଆସ ବୋଲୁଛନ୍। ସତେ ମାମୁ ଗୋ, କିଟି କିଟି ଅନ୍ଧାର ରାତି, କେନ୍ ପିଲା ମତେ ଡାକ ଦେଲା ମା, ଆସ ରେ ଦୂତୀ। ମାମୁ ଗୋ, ଇ ସାଇଡର ପିଲାମାନେ ଡାକ ଦେଲେ କାଁ ବୋଲୁଛେଁ। ମାଗୋ, ହେ ମାନେ ଡାକୁଥିଲେ କାଁ ସେ? ଦେଖୁଛ କି ନାଇଁ ଆମର ଠେଙ୍ଗା ଧରାକେ? ବୁଢ଼ା ବୃଦ୍ଧ ଟିକେ ହେଲେନ କି ନାଇଁ ଗୋ, ହେଥିଲାଗି ବାଡ଼ି ଟିକେ ଧରିଛନ୍। ମାମୁ ଗୋ, ବା ହେମାନେ ନାଇଁ ଡାକବ, ନାଇଁ ଡାକବ ବୋଲେ ଡାକୁଥିସନ୍, ଯାହିଁ ଗଲେ ପୁରା ହିସଲିଆଟା କାଁ ଟିକେ ବୋଲୁଛେ। ହେନ୍ତା କାଁ? କିଟି କିଟି ଅନ୍ଧାର ରାତି, କେନ୍ ପିଲା ମତେ ଡାକ ଦେଲା ମା, ଆସ ଗୋ ଦୂତୀ। ହେ କିଟି କିଟି ଅନ୍ଧାର ରାତି, କେନ୍ ପିଲା ମତେ ଡାକ ଦେଲା ମା, ଆସ ଗୋ ଦୂତୀ। ହେ ଶୋଇଥିଲି ପଲଙ୍କରେ, ଶୋଇଥିଲି ପଲଙ୍କରେ, ଝୁମରା ସୁରେ ମୁଇଁ ଦେଲି ଚମକି। କିଟି କିଟି ଅନ୍ଧାର ରାତି, କେନ୍ ପିଲା ମତେ ଡାକ ଦେଲା ମା, ଆସ ଗୋ ଦୂତୀ। ହେ କିଟି କିଟି ଅନ୍ଧାର ରାତି, କେନ୍ ପିଲା ମତେ ଡାକ ଦେଲା ମା, ଆସ ଗୋ ଦୂତୀ। ମାମୁ ଗୋ, ଆର୍ ଗୁଟେ କଥା ଗୋ ପିଲା। ହେଟା ବି ନାଇଁ ଜାନବା। ଇ ଗୋପପୁରର କାହାର କାମ କବାର ମୋର୍ ଠାନେ ଅଛେ କହ ତ ଯେ ଡାକୁଛନ୍। ତନେ ସବକର କବାର ଅଛେ, କାମ ଅଛେ। ହେନ୍ତା କାଁ? ମାମୁ ଗୋ, ପିଲା ଗୋ, ସେ ବ୍ରହ୍ମା ହେଲେ ମତେ କାଏଁ ଯେ ଡାକବେ? ତାକର ସଙ୍ଗେ ତ ସାବିତ୍ରୀ ଅଛନ୍। ଆର୍ ସେ ବିଷ୍ଣୁ ହେଲେ କାଏଁ ଯେ ଡାକବେ ଗୋ ପିଲା? ତାକର ସଙ୍ଗେ ତ ସରସ୍ୱତୀ ମାତା ଅଛନ୍। ମାମୁ ଗୋ। ଯାହାର କେହି ନାଇଁ ନ ମା, ସେ ତରା ଟୁଠା ଖୋଜୁଛେ। ହେନ୍ତା କାଁ? ଡୁବୁଛେ ନା ଦେଖ। ହେନ୍ତା ଗୋ ପିଲା। ମାମୁ ଗୋ, ବଡ଼ା ସେ ଛତା ଧରା କାଣା ବଲସନ୍ କି? ହେନ୍ତା କାଁ? ବ୍ରହ୍ମା ବିଷ୍ଣୁ ଶିବ ଇନ୍ଦ୍ର କାଏଁ ଡାକୁଥିବେ ମତେ? ବ୍ରହ୍ମା ବିଷ୍ଣୁ ଶିବ ଇନ୍ଦ୍ର କାଏଁ ଡାକୁଥିବେ ମତେ? ସାବିତ୍ରୀ ପାର୍ବତୀ ସତୀ ତ ସଙ୍ଗତେ। ମାମୁ ଗୋ, ହେନ୍ତା ନାଇଁ ଗୋ ପିଲା, ହେଲେ କାହାର କାମ କବାର ମୋର୍ ଠାନେ ନାଇଁ ନ। ହେଲେ ଜଣକର କାମ ଅଛେ କାଁ ବୋଲୁଛେ। କାହାରଟା ଗୋ? ହେଟା ବି ନାଇଁ ଜାନବା? ସେ ତାରଟା। ହଁ, ହଁ। ବ୍ରହ୍ମା ବିଷ୍ଣୁ ଶିବ ଇନ୍ଦ୍ର କାଏଁ ଡାକୁଥିବେ ମତେ? ସାବିତ୍ରୀ ଲକ୍ଷ୍ମୀ ପାର୍ବତୀ ସତୀ ତ ସଙ୍ଗତେ। ନା ଧରି ଡାକୁଥିବେ କାଏଁ? ନା ଧରି ଡାକୁଥିବେ କାଏଁ? ସତେ ଅବା ଡାକୁଥିବେ ବାସୁକି। ଦୂତୀ। ହେ କିଟି କିଟି ଅନ୍ଧାର ରାତି, କେନ୍ ପିଲା ମତେ ଡାକ୍ ଦେଲା ମା ସଗୋ ଦୂତୀ। ମାମୁଁ ଗୋ। ଆଗୋ ପିଲା, ହେଲେ କିଏ ଡାକୁଥିବ ବୋଲି ଜାନିଛ ଗୋ ମାମୁଁ? ହେନ୍ତା ନାଇଁ ଗୋ ପିଲା। ଗୋପପୁର ଯମୁନାକେ ମାନି ଗଲେ ପାନି। ଗୋପପୁର ଯମୁନାକେ ମାନି ଗଲେ ପାନି। ଲୁକି ଲୁକି ପଛାଡୁ ଗୋ ଘିଚେ ପନତାନି। ହେ ପିଲା ଡାକୁଥିବେ କେଁ? ହେ ପିଲା ଡାକୁଥିବେ କେଁ? ଆର୍ ଗଲେ ମନ ମହୋଦଧିଏ ରଖି। ମାମୁଁ ଗୋ, କିଟି କିଟି ଅନ୍ଧାର ରାତି, କେନ୍ ପିଲା ମତେ ଡାକ୍ ଦେଲା ମା ସଗୋ ଦୂତୀ। ହେ କିଟି କିଟି ଅନ୍ଧାର ରାତି, କେନ୍ ପିଲା ମତେ ଡାକ୍ ଦେଲା ମା ସଗୋ ଦୂତୀ। ମାମୁଁ ଗୋ, ଆର୍ ଗୁଟେ କଥା ଗୋ ପିଲା, ଡାକ୍ ଶୁନଲା ବେଲୁ ଗୋ ମାମୁଁ ଚିହ୍ନଲା ଚିହ୍ନଲା ଲାଗେ। ଆସ ଦୂତୀ, ଆସ ଦୂତୀ ମା ବୋଲି କେତେ କାନ୍ଦେ। ଡାକ୍ ଶୁନଲା ବେଲୁ ଗୋ ମାମୁଁ ଚିହ୍ନଲା ଚିହ୍ନଲା ଲାଗେ। ଆସ ଦୂତୀ, ଆସ ଦୂତୀ ମା ବୋଲି କେତେ କାନ୍ଦେ। ନିଜେ ହୋଇଥିବେ ସେ କାହ୍ନୁ, ନିଜେ ହୋଇଥିବେ ସେ କାହ୍ନୁ, ମୂର୍ଖ ପଞ୍ଚାନନ ଦେଇଛେ ଲେଖି। ମାମୁଁ ଗୋ, ଏଡ଼େ ବଡ଼େ କିଟକିଟି ଅନ୍ଧାରେ ଗୋ ପିଲା, ହେଲେ ଇଆଡ଼ର ପିଲାମାନେ ମତେ ଡାକୁଛନ୍ କାଁ ବୋଲୁଛେ। ଏନ୍ତା କରସନ୍ କିଟକିଟା ଅନ୍ଧାର ରାତିରେ? ହେନ୍ତା କାଏଁ? କିଟି କିଟି ଅନ୍ଧାର ରାତି, କେନ୍ ପିଲା ମତେ ଡାକ୍ ଦେଲା ମା ସଗୋ ଦୂତୀ। କିଟି କିଟି ଅନ୍ଧାର ରାତି, କେନ୍ ପିଲା ମତେ ଡାକ୍ ଦେଲା ମା ସଗୋ ଦୂତୀ। ମାମୁଁ ଗୋ, ସତ୍ କରି କହିଦିଅ ନା ଦେଖ, କେନ୍ ପିଲା ଡାକି ଦଉଥିଲେ ଜାଗା? ସତେ ଗୋ ମାମୁଁ? ହେନ୍ତା କାଁ? ଯଦି ସୁରୁ ବାବୁ ଡାକୁଛନ୍ ବୋଇଲେ ଗୋ ପିଲା, ତାହେଲେ ତାକର ପାସ୍କେ ଗଲେ ଯାଇ ହେବା କାଁ ଆମର କାମ କବାର ବୋଲୁଛେ। ହାଇ ଆଉଛେ। ମାମୁ ବୁଆ, ତାହେଲେ ଯିମା ଗୋ ପିଲା। ଚାଲ ଯିମା, ଚାଲ। ଆଗ ନିଜ ପୁର ଥାଇ ଜାଣିଲେ ଦୂତୀ। ବାହାରିଲେ ଛାଡ଼ି ଗୃହ ପିରତି, ଗୃହ ପିରତି, ଗୃହ ପିରତି। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ସର୍ବେ ମହାଶକ୍ତି କୃଷ୍ଣ ମାୟାରେ ଯେ ଛାଡ଼ିନ ଗୃହ ବେପାର। ଆଗୋ ଏମନ୍ତ ସମୟେ ଦୂତିକା ବିଜୟ ଦୂତିକାକୁ, ଦୂତିକାକୁ ଦେଖି ହରଷ ନନ୍ଦ କୁମାର ଦୂତିକାକୁ। ମାମୁଁ ଗୋ, କ୍ୟାଁଡ଼େ ଭେଣ୍ଡା କୁଲିହା ପଟେ ରଡ଼ଲାନ କାଁ ଲେଖାନ୍ ଲାଗୁଛେ ଗୋ ପିଲା? କେନ୍ତା ଲାଗୁଛେ? ହେ, ହେ। କେନ୍ତା କେନ୍ତା ଲାଗୁଛେ? ମାମୁଁ ଗୋ, କେନ୍ ଆଡ଼େ ଭେଣ୍ଡା କୁଲିହା ପଟେ ରଡ଼ୁଛେ ପିଲା, ଯତ ଦେଖିକିରି ଆବ ଗୋ, ମତେ କେନ୍ତା କେନ୍ତା ଲାଗିଗଲାନ ପିଲା, ରାତି ଝୁମରା ବି ନାଇଁ ପଡ଼ବା। ଆୟୋ। ଆଗୋ ପିଲା, ଦେଖ ତ ଗୋ। ଏ ପିଲା ନା ଚିହ୍ନି ପାରବା ଅଛେ। ବାବୁରେ, ଆମର ଦୂତୀ ଆସଲେ କାଏଁ ବୋଲଛେ? ହଇ କେ ଦୂତୀ ସଜନୀ। ମାଗୋ, କେନ୍ ଆଡ଼େ ଗୋ ପିଲା ହେନ୍ତା ଡାକୁଛେ? ମା, କିଏ ଗୋ ମତେ ଦୂତୀ ବୋଲି ଡାକୁଛେ? ଆଗୋ ଦୂତୀ। ଚିହ୍ନିଛ କାଏଁ ଗୋ ତୁମେ? ହଇ କି ଦୂତୀ ସଜନୀ। ହଇ କି ମାମୁଁ। ହେନ୍ତା କେନ୍ତା କହେସ? ସତେ। ଯେ କିଏ ଗୁଟେ ଡାକୁଛେ ହାଡ଼େ ବୋଲୁଛେ। ମତେ ଟିକେ ଚିହ୍ନଲା ଚିହ୍ନଲା ଲାଗୁଛେ, ହେଲେ ବି ନାଇଁ ସୁର୍ ପାଇବା ପିଲା। ଲଗାମ। ମୁଁ ଟିକେ ଦେଖସି ତ ଆଗଡ଼ୁ ପଛାଡ଼ୁ ପିଲା। ଏ ବୁଆ ଗୋ, ଏଟା ସେ କଲିଆ କୁକୁର ପଟେ ଆଇଛେ କାଁ, କେଁ ବୋଲୁଛେ। ଆଗୋ ଦୂତୀ। ବୁଆ ଗୋ ମା, ଦେଖ ତ କେନ୍ତା କରି ଦଉଛେ ମତେ ଯେ। ହେନ୍ତା ଭିତରକେ ନାଇଁ ଦେବ ପିଲା, ମତେ ଝାଇଁ ଝାଇଁ କଲାନ। ଧକ୍ ଧକ୍ କରୁଛେ ଗୋ ମାମୁଁ। ବାପରେ, ଝାଲ ବାହାରି ପଡଲାନ। ହାୟ ଗୋ। ବୋଲେ ଇଟା ସେ କୁକୁରଚନ୍ଦ୍ର। କେନ୍ଟା? ଇ ବା ଗୋ, ହଁ ଗୋ, ବୁଢ଼ା ବୁଢ଼ୀ ଲୁକ୍ କିନେ ଗୋ ଭେଟି ଯାଉଛେ। ବୋଲେ କୁଷ୍ଠଚନ୍ଦ୍ର। ଦେଖ, ବନେଇକି ଦେଖ। ଏ ବୁଆ ଗୋ। ହଁ ଗୋ, ଚଷମା ନାଇଁ ପିନ୍ଧୁ। ଯେ ପିଲା ହେନ୍ତାଟା ଲଗେଇକିରି ଆଇଲେ ମୋର୍ ଆଖି ବଢ଼େ ନାଇଁ ଦିଶେ ଗୋ। କାଠର ଚଷମା ଲଗାବୁ। ଏ ବୁଆ, ଆମର୍ ଘରର୍ ଲୁକ୍କେ ଦେଇ ଦେଇକିରି ଆଇଛେ। ତାହେଲେ ଅଲିକ ମୋରାଟା ପିନ୍ଧିବୁ। ହେନ୍ତା କାଁ? ଯେ ବାବୁ ଗୋ। ହଁ, ହଁ। ଏ ବୁଆ ଗୋ, ହଁ, ହଁ, ବୋଲଦେଲେ ଚାହା ନାଇଁ। ବାବୁ ଗୋ, ତୁମେ ସେ ବାବୁ? ଆଗୋ ଉଲଗିଟେ ହେଉଛେ ଗୋ ପିଲା। ସର୍ବାରିଷ୍ଟ ଶାନ୍ତି ମରିବା ପର୍ଯ୍ୟନ୍ତେ ବସି ରହ ଦୂତୀ। ଉଠ। ବାଗୋ, ଉଠଲା ବେଲେ ଗଲା ଅଣ୍ଟା ପିଠି ରହି ଯାଉଛେ। ହେତି ଉଠ ଆର୍ ବସ। ଯେ ବାବୁ ଗୋ, ହଁ, ହଁ। କାଁ ହେଲା ଯେ ତୁମେ ଏତେ ନିଶା ରାତି ମତେ ଡାକ ଦେଲ ମୋର୍ ରାଜା? ଦୂତୀ ଗୋ। ଓ, ଓ। କାଣା କହେମି ଗୋ ଦୂତୀ? ହଁ। ପାଏନ୍ ତ ବର୍ଷୁଛେ, ଡେଲି ବର୍ଷୁଛେ, ଦେଖୁଛ। ହଁ। କାଲ୍ ବି ପ୍ରୋଗ୍ରାମ କରି ନି ପାରନା। ହଁ। ତ ହେ ଯେନ୍ ପାଏନ୍ ବଢ଼ି ହେଇଗଲା, ହଁ। ମୁଇଁ ହେ ଯମୁନାରେ ଭାସି ଯାଉଛେ ଗୋ ଦୂତୀ। ଏ ମା ଗୋ, ହେତ୍କି ବେଲୁ ଡାକିଥିଲେ ମୁଇଁ ନାଇଁ ଛିନି କି ଧରତି ନ? ଏ ମା, ବନେ କି ତ ସକଲି ଥା, ଛିନି ରଖିଛି। ଇଥି? ଇନ୍ଦ୍ର ଛିନବୁ, କାଣାକେ ଛିନବୁ ଇନେ? ବାଗୋ, ଉଘଲି ଯାଉଛନ୍ ବୋଲେ ସେ ଜାଲ୍ ଯେନ୍ତା ଛିନସନ୍, ମୁଇଁ ହେନ୍ତା ନି ଛିନି। ଦୂତୀ ଗୋ। ବାବୁ ଗୋ। ମୁଇଁ ହେଥି ନାଇଁ ଭାସି ଯିବାର ମୋର ସୁନା। ବାବୁ ଗୋ। ମୁଇଁ ଭାବର ନଦୀରେ ଭାସି ଯାଉଛେଁ। ଭାବ ନଦୀ କେନେ ଅଛେ ଗୋ? ଆଗୋ ମା ବହନୀ, ବା ତୁମର ଇନେ ଭାବ ନଦୀ କେନେ ଅଛେ ଗୋ ମା? ବା ମୋର୍ ମା ଗଲା ଭଏରି ହେଇଗଲେ। ତୁମର ଏନେ କେହି ନାଇନ ଭାବ ନଦୀ। ମୋର ବାପା ମାନେ ଗାଧି ଯାଉଛନ୍, ଦେଖିଛ କାଁ ଗୋ ତୁମେ ଏନେ କେନେ ଅଛେ? ଆଗୋ। କାଁ ଗୋ? ଏନ୍ତା କେନ୍ତା? ଭାବର ନଦୀ ବୋଇଲେ ମୁଇଁ କେନ୍ ଭାବରେ ଭାସି ଯାଇଛେ ଜାନିଛ? ବାବୁ ଗୋ। ହଁ। ହେ ମତେ କେତେ ଡାକସ ଦୂତୀ ବୋଲି, ହେ ମତେ କେତେ ଡାକସ ଦୂତୀ ବୋଲି, ମୋର ସୁନା, ମୋର ଧନ, ମୋର ଗେହ୍ଲା ଗୋ ମୟୂର ଚୁଲି। ଡାକ୍ ଶୁନି ମୁଇଁ ସରମି ଗଲି, ଡାକ୍ ଶୁନି ମୁଇଁ ସରମି ଗଲି, ମୋର ସୁନା, ମୋର ଧନ, ମୋର ଗେହ୍ଲା ଗୋ ମୟୂର ଚୁଲି। ମତେ କେତେ ଡାକସ ଦୂତୀ ବୋଲି, ମତେ କେତେ ଡାକସ ଦୂତୀ ବୋଲି, ମୋର ସୁନା, ମୋର ଧନ, ମୋର ଗେହ୍ଲା ଗୋ ମୟୂର ଚୁଲି। କେତେବେଲେ ହସୁ, କେତେବେଲେ ରୁଷୁ, କେତେବେଲେ ହସୁ, କେତେବେଲେ ରୁଷୁ। ହେନ୍ତା ନାଇଁ କରବ ପିଲା। ଯେ ମାମୁଁ ଗୋ, ହେତେ ରଗଡ଼େ ତୁମର ଯେନ୍ ଏରୋପ୍ଲେନ୍ ନାଇଁ ଯାଉଛେ, ଟିକେ କଲେ କଲେ ଚଲାବ। ବାବୁ ଗୋ। ହଁ। ଆର୍ କେନ୍ତା ହେସନ୍ ଇ ପିଲା ଜାନିଛ? କେତେବେଲେ ହସୁ, କେତେବେଲେ ରୁଷୁ, କେତେବେଲେ ହସୁ, କେତେବେଲେ ରୁଷୁ। ହେ ଜନା ଗଲା ନା ତୋର ଚାଲି ଢାଲି, ଜନା ଗଲା ନା ତୋର ଚାଲି ଢାଲି, ମୋର ସୁନା, ମୋର ଧନ, ମୋର ଗେହ୍ଲା ଗୋ ମୟୂର ଚୁଲି। ମୋର ସୁନା, ମୋର ଧନ, ମୋର ଗେହ୍ଲା ଗୋ ମୟୂର ଚୁଲି। ବାବୁ ଗୋ। ହୋ, ହୋ। ଆଗୋ ମାମୁଁ, ମାନେ ରଜା ଘରର ପିଲା। ହେଲେ ତାଙ୍କର କିଛି ବି ବୁଦ୍ଧି ଶକ୍ତି ନାଇଁ ନ କାଁ ବୋ? ବାବୁ ଗୋ। ହଁ। ଆଗୋ ରଜା ଘରର ପିଲା ହେଇ, ଚଲନ୍ ବଏଲେ ଟିକେ ନାଇଁ, ଚଲନ୍ ବଏଲେ ରଚେ ନାଇଁ ଗୋ, ଚଲନ୍ ବଏଲେ ବୁନ୍ଦେ ନାଇଁ। ପୁରା ଏରୋପ୍ଲେନ୍। ମଣିଷ ମାରେ। ବାବୁ ଗୋ, ଆଗୋ ରଜା ଘରର ପିଲା ହେଇ, ଚଲନ୍ ବଏଲେ ଟିକେ ନାଇଁ, ଚଲନ୍ ବଏଲେ ରଚେ ନାଇଁ ଗୋ, ଚଲନ୍ ବଏଲେ ତୁଟେ ନାଇଁ। ସରମ୍ ନି ନା ବଛାନ୍। ଆଗୋ ମାମୁଁ, ଏମାନେ ରଜା ଘରର ପିଲା, ତାକର କାଣା ଉଣା ଅଛେ, ହେଟା କହ ତ। ସବୁ ଅଛେ। ଆଁ? ଇ ତାକର ଚଲନ୍ ବ୍ୟବହାର ବେଲେ ଟିକେ ନାଇଁ କି ରଚେ ନାଇଁ କି ଥୁପେ ନାଇଁ, ତାକର ଲାଜ ସରମ୍ ବି ନାଇଁ ଲାଗ୍ବା। ବା, ଇ ଗାଁ ରଜା ଘରର ପିଲା ଏନ୍ତା ହେବା କାଁ ଯ ତ ଦେଖବ। ମାଇ ପରର ଝି ବହନ ମାନକେ ଆଁଖି କରସନ୍ ଇ ପିଲା ଗୋ। ପରଦୁଷ୍ଟିଆଟା ଇ ପିଲା। ବାବରେ, ଇ ପରରଟା ନାଇଁ ଦେଖବାର, ଘରରଟା ଦେଖବ ଯେ ସଂସାର ଚଲବା କେନ୍ତା କିରି? ହେ, ତମକୁ ଟିଡ଼ା ଟୁକେଲ୍ ନାଇଁ ମିଲୁଥିଲେ ବୋଲେ ମତେ କହବ, ରାଣୀ ଛାଡ଼ି କରି ମୁଇଁ ବିହା କରିଦେବି। ଆରେ ଯାହାର ପତି ଥାଇସି, ଯାହାର ଶାଶୁ ଶଶୁର ଥିସନ୍, ତାହାକେ ହେନ୍ତା ନଜର କରସନ୍? ତମକୁ ଲାଜ ସରମ ବୋଲବାର ଜିନିଷ ଟିକେ ବି ନାଇଁ ନା ତମକୁ? ଛି। ଯାହାର ମନ ଯେନେ ଥିସି। ବୋଲେ ତୁମର ମା ଠାନେ ବି ତୁମର ମନ ଥିବା? ମା ଠାନେ କେନେ ମନ ଥିସି? ହଁ? ଯାହାର ଠାନେ ଯେନ୍ଟା ମନଟା ଥିସି, ସେଠାନେ ମଲି ଫୁଲ ଫୁଲ ବାସେ। ସତେ? କାର ଭାଗେ ଖିରି ପୁରୀ, କାର ଭାଗେ ସୁଖା ବି ମୁଢ଼ି ପାଉଛେ। ହେନ୍ତା କାଁ? ଆଗୋ ରଜା ଘରର ପିଲା ହେଇ, ଚଲନ୍ ବଏଲେ ଟିକେ ନାଇଁ ମା, ଚଲନ୍ ବଏଲେ ରଚେ ନାଇଁ ଗୋ, ଚଲନ୍ ବଏଲେ ବୁନ୍ଦେ ନାଇଁ। ଅଧା ରାତି ଆସୁ ଇ ଘରେ ପଶୁ, ସେ ଘରେ ପଶୁ, ଇ ଘରେ ପଶୁ। ଅଧା ରାତି ପିଲା ଆଏସନ୍, ଆର୍ ଇ ଘରକେ ପଶି ଯାଉଥିସନ୍, ହେ ଘରକେ ପଶି ଯାଉଥିସନ୍, ସେ ଘରକେ ପଶି ଯାଉଥିସନ୍। ହେଲେ କାହିଁ ଲାଗି ଜାନଛ? ଇ ପିଲା ଇ ଦହି ଟିକାକ, ମହି ଟିକାକ ଲାଗି ବୋଲି ହେନ୍ତା ଚୁର୍ ଚଣ୍ଡାଲ ହେଇ ବୁଲୁଥିସନ୍ ଇ ଘର ସେ ଘର। ହେତା କୋକିଲା ଦେବେ ଗୋବର ବାଲି, ହେତା କୁମେରା ଦେବେ ଗୋବର ବାଲି, ମୋର ସୁନା, ମୋର ଧନ, ମୋର ଗେହ୍ଲା ଗୋ ମୟୂର ଚୁଲି। ମୋର ସୁନା, ମୋର ଧନ, ମୋର ଗେହ୍ଲା ଗୋ ମୟୂର ଚୁଲି। ବାବୁ ଗୋ, ଆର୍ ଗୁଟେ କଥା ଗୋ ମାମୁ, ମା ହେଟା ବି ତୁମେ ନାଇଁ ଜାନି? ତାକର ମା କେତେଟା ଜାନିଛ? ତୁମେ ନାଇଁ ଜାନି ତାକର ମା କେତେଟା ଯେ? ହେନ୍ତା ନାଇଁ ଗୋ ପିଲା, ହେଲେ ସଉକର ମା ଗୁଟେ, ହେଲେ ଇ ପିଲାର ମା, ଇ ଚୁର୍ ଚଣ୍ଡାଲର ପିଲା ମା ଦୁଇଟା। ହେ ଗୋ। ହେ ଗୋ ମାମୁ, ଆଗ ଦୁଇଟା ମାର୍ ଗୁଟେ ପିଲା, ସବୁ ପାନିର୍ ଧାରେ ଗଲା ଗୋ, ଯିଏ ବି କହେଲେ ମଲା, ମା ନାଇଁ କହେଲେ ବି ମଲା। ହେ ଦୁଇଟା ମାର୍ ଗୁଟେ ପିଲା, ସବୁ ପାନିର୍ ଧାରେ ଗଲା ଗୋ, ଯିଏ ବି କହେଲେ ମଲା, ମା ନାଇଁ କହେଲେ ବି ମଲା। ତୋର୍ ଗୁଣ ଚଲନ ଜନାତ ଗଲାନ, ତୋର୍ ଗୁଣ ଚଲନ ଜନାତ ଗଲାନ, ଜନାତ ଗଲାନ, ଜନାତ ଗଲାନ। ମାମୁ ଗୋ, ଇଟା କାହାର ଲେଖା ଜାନିଛ? ଏଇଟା ପଞ୍ଚାନନ ଲେଖେ ଭାଲି, ଇଟା ପଞ୍ଚାନନ ଲେଖେ ଭାଲି, ମୋର ସୁନା, ମୋର ଧନ, ମୋର ଗେହ୍ଲା ଗୋ ମୟୂର ଚୁଲି, ମୋର ରାଜା, ମୋର ଧନ, ମୋର ସୁନା ଗୋ ମୟୂର ଚୁଲି। ବାବୁ ଗୋ, ତୁମେ ତ ରଜା ଘରର ପିଲା, ତୁମର କାଣା ଉଣା ହେଲା ଗୋ ପିଲା, ହେଟା ଟିକେ ବୁଝେଇକିରି କହିଦବ। ଆର୍ ହେ ଚୁର୍ ଚଣ୍ଡାଲ ନାଇଁ ହଉଛ, ଇ ଘରକେ ପଶିକିରି ଦହି ମହି ଖାଇ ଦଉଛ, ସେ ଘରକେ ପଶିକି ଠେକି ମଠିଆ ଯାହାଦେରେ ଫଟେଇ ଫୁଟାକି ଚାଟୁଛ ନା, ହେନ୍ତାଟା ଛାଡ଼ି ଦିଅ ପିଲା। ହେଲେ ଇଟା ମତେ ନ ନିରା ବନାବା ନା ଗୋ ମାମୁ। ପିଲା, ସବୁ ପଛେ ଛାଡ଼ମି। ଭଲସେ ଜାନିଛନ୍ ମୋର୍ ଦୋସ୍ତ ସଞ୍ଜୟ, ମତେ ଭଲସେ ଜାନିଛନ୍। ମୁଇଁ ସବୁ ଜିନିଷକେ ଛାଡ଼ି ପାରସି ଗୋ ସଜନୀ। ହଏ ଗୋ ବାବୁ। ଆରେ ଚାଟବାଟା ବୋଇଲେ ମୋର୍ ଅଭ୍ୟାସ। ମୁଇଁ ନାଇଁ କହୁଛେଁ, ଇ ପିଲା ସବୁ ଛାଡ଼ବେ, ହେଲେ ଇ ଚୁର୍ କାମଟା ଆର୍ ଇ ଠକରା ଯାଦୁଆ ବେଧୁଆ କାମଟା କେଭେ ନାଇଁ ଛାଡ଼। ହେଟା କେଭେ ନାଇଁ ଛାଡ଼ନ। ଇ ପିଲାକେ ମୁଇଁ ଏଡ଼କି ଦିନୁ ଗୋ ନାହି କାଟିକି ତେଲ୍ ଦେଇ ଦେଇ ଅହେଁ ଅହେଁ କି ସେକିଥିଲି, ଯେତେ ବୁଝାଲି ନାଇଁ ବୁଝିଲେ। ଗୁଟେ କଥା ନାଇଁ ବୋଲଛେ, ନାଇଁ ବୁଝି ପାରବା କେ? ତୁଇ ଗୁଟା ନମ୍ବର। ଦିଦି ଗୋ। ବାବା। ସେଟା କେନ୍ ନଦୀରେ ଭାସିଛେ କହିଦେବି କି ଆମର ସିନା? କହିଦିଅ ଗୋ ବାବୁ। ଦିଦି ଗୋ, ଦିଦି। ବାବା। ହେ ଗୋ, ଦିଦି। ଆହାରେ ଗୁଲଗୁଲା। ଦିଦି ଗୋ। କହିଦେବି ବୋଇଲେ କଥା ମୋର ମନ କେନ୍ତା ନାଇଁ କେନ୍ତା ଲାଗି ଯାଉଛି ଗୋ ଧନ। ହେତ୍କି ରଗଡ଼େ ଥିପି ପଡୁଛେ। ଦୁତି ଗୋ ଦୁତି। ଆହା। ହଏ ଗୋ ଦୁତି। ଦେହ ଟିକେ ତାମିଡ଼ି ଦେଖ ଗୋ ଆନୁଛେ ଦାଦି। ଏ ମାମୁଁ, ମିଟର ଟିକେ ଦିଅ ତ ପିଲା, ଦେଖସି ତ। ଦେଖୁଛ, ଏଟା ତାତି ଟିକେ ହେଲେ ଅଛେ, ପୁରା ଜିରୋ ହେଇଯାଇଛେ। ବଡ଼ କାଁ? ଦିଦି ଗୋ, ଦିଦି ଗୋ, ଦିଦି, ହେ ଗୋ ଦିଦି, କି ମୋର ଦେହ ଟିକେ ତାମିଡ଼ି ଦେଖ ଗୋ ଆନୁଛେ ଦାଦି। ଶୁନିଥ ଗୋ, ଦଦା ଭାଇମାନେ। ଆଗୋ ବସିଥିଲି କଦମ ତଲେ ମୁଇଁ ବୁଲୁଥିଲି ଗୋ, ଇ ମାହାରପାଲିର ଯମୁନା କୂଲେ। ଏଟା ଜାନିକି ତ କହୁଥାଏ, ଇନେ ନ ମନଟା ଥିବା, ଇ ମାହାରପାଲିରେ ନ। ଇଟା ମୋର୍ ଗପୁରେ। ହଁ। ଇଟା ମୋର୍ ଘର ଦୁଆରେ, ମୁଇଁ ଏଡ଼କି ଦିନ ଠାନୁ ସବ୍ ଭାଇ ଯେନ୍ ଯେତେ ନାନ ଲଲିଆ ଅଛେ। ହେ ବିଲ୍ଡିଂଟା କାଁ ଗୋ ପିଲା ତୁମରଟା? ହେଁ? ହେ ବିଲ୍ଡିଂଟା। ହେ ମହେନ୍ଦ୍ର ଗୁରୁଙ୍କର ସାଙ୍ଗେ ସବୁଦିନ ଆମେ ଗାଏ ଚରେଇ ଯାଉଥିଲୁ, ବୁଝିଲ? ସତେ? ହଁ, ବୁଝିଲ, ମହେନ୍ଦ୍ର ବୁହାଟ। ହେଟା ଆମର ସେମାନେ ଗୋ। ଆଏଁ? ଆମର ସେମାନେ। ଏ ବୁଆ, ତାଙ୍କର କୁଟୁମ୍ ଆଇଛନ୍ ରେ, ତୋତେ ଇନ ରଖି ନି ଦିଅନ୍ ନ। ଏ ମା ଗୋ, ମୁଇଁ ଆଗୋ ସେ ପଛେ। ହେନ୍ତା କେଁ? ନା ବେ, ଆଗୋ ବସିଥିଲି କଦମ ତଲେ ମୁଇଁ, ଖେଲୁଥିଲି ଗୋ ଯମୁନା କୂଲେ। ଦୁତି ଗୋ। ବାବା। ଆଜି ଚମକି ଦେଲି ମୁଇଁ ହେ ମୋର ଧନକେ ଦେଖି। ଏ ବା, ମୁଇଁ କେନ୍ତା କେନ୍ତା ହେଲା କାଁ ବୋଲେ ମୁଇଁ ଚମକି କିରି ଘୁଚି। ଆଗୋ ଚମକି ଦେଲି ମୁଇଁ ଧନ ଗୁଟେକେ ଦେଖି। ହଁ, ହଁ। ଦେହ ଟିକେ, ଦେହ ଟିକେ ତାମଡ଼ି ଦେଖ। କେତେ ପାୱାର ଅଛେ ଦେଖୁଛ ତ। ଥୁକି ଥୁକା ଟିକେ ଦେସି ଗୋ। ଚମକି ବେଲେ ଥୁକି ଦେଲେ ଛାଡ଼ସି କାଁ ସେ କପଲା? ଦୁତି ଗୋ ଦୁତି, ହେ ଗୋ ଦୁତି। ଦେହ ଟିକେ ତାମଡ଼ି ଦେଖ, ଆନୁଛେ ଦାଦି। ହେ ଦୁତି ଗୋ ଦୁତି, ହେ ଗୋ ଦୁତି। ଦେହ ଟିକେ ତାମଡ଼ି ଦେଖ, ମାନୁଛେ ଦାଦି। ହେ ବସିଥିଲି କଦମ ତଲେ ମୁଇଁ ବୁଲୁଥିଲି ଗୋ ଯମୁନା କୂଲେ। ହେ ବସିଥିଲି କଦମ ତଲେ ମୁଇଁ ଖେଲୁଥିଲି ଗୋ ଯମୁନାର କୂଲେ। ମଲା, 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 ଗାଡ଼ସୁଆ। ନା ତ ବାଲ୍ କାଟି ଦେମି। ହେ ଆଜି ଚମକି ଦେଲି ମୁଇଁ ଝନକେ ଦେଖି। ଦୁତି ଗୋ ଚମକି ଦେଲି ମୁଇଁ ଝନକେ ଦେଖି। ଦେହ ଟିକେ ତାମଡ଼ି ଦେଖ, ଆନୁଛେ ଦାଦି। ହେ ଦୁତି ଗୋ ଦୁତି, ହେ ଗୋ ଦୁତି, ଆ ଗୋ ଦୁତି। ଦେହ ଟିକେ, ଦେହ ଟିକେ ତାମଡ଼ି ଦେଖ, ଆନୁଛେ ଦାଦି। ପିଲା, ମୋର୍ ବତରେ ମୁଇଁ ବସିଛେଁ, ମୋର୍ କାମ ମୁଇଁ କରୁଛେଁ, ସେ ବତରେ କାଣା ହେଇଛେ ଜାନିଛୁ କେଁ? ଆଗୋ ଦିଦି, ଆଗୋ ବସିଥିଲି କଦମ ତଲେ, ଆର୍ ତମେ ଗଲ ସଖୀଙ୍କର ମେଳେ ଗୋ, ତମେ ଗଲ ଯମୁନା ଜଳେ। ଯେ ତୁମେ କଦମ ତଲେ କାଁ କରୁଥିଲ? ବାବୁରେ, ତୁଇ ସକାଲ ପାଇଲେ ମୋର୍ କାମ ଜାନିଛୁ, ଗାଦା ମୋର୍ ଯେତେ ଅଛନ୍, ମାହାରପାଲିଟା ସବ୍ ଚରାସି। କଦମ ତଲେ ଚରଉଥିସନ୍ କି ହେ ବାରବାହନିଆ ଖେତ ବାହଲେ ପଡ଼ିଆରେ ଚରଉଥିସନ୍? ହାଁ? ଇ କଦମ ତଲେ ବସିକି ଗାଇ ଚରଉଥିସନ୍ କି ବାରବାହନିଆ ଚରଉଥିସନ୍? କଦମ ତଲଟା ହଉଛେ ମୋର୍ ବସା। ହଁ। ହଁ, ଇଏ ହଉଛେ ଗାଦା ମୋର୍ ଯେନ୍ ଆଡ଼େ ଧାନ ଖାଇ ଯାଇଥିବେ, ହଁ। ଧାନ ଚାଷ ମାନ ହେଇଛେ। ହଁ। ଦେଖ ତ ରେ ଦିଲୀପ କେନ୍ ଆଡ଼େ ବୋଲି ଇଏ ବୁଲେଇ ଆନବା ସେ ଯେନ୍ ଯେନ୍ ଆଡ଼େ। ହେମାନେ ବୁଲଉଥିସନ୍, ତମେ କଦମ ତଲେ ଦେଖିକି ଡୁଙ୍ଗି ଡୁଙ୍ଗି ଦେଖୁଥିସ, ପରର ଜୀବନ ମାନେ କେନ୍ତା ଗାଧି ଯାଉଛନ୍, କେନ୍ତା ଚାଲୁଛନ୍। ଶୁଣ ତ। ହଁ। ଆଗୋ, ଆମେ ତ ଆମର ଭାବରେ ବସିଛୁ, ତମର ଭାଗରେ ତମେ ଯମୁନାକେ ଯାଉଥିଲ, ସେନେ କାଣା କରିଥିଲ କହେମି? କାଣା କରିଥିନୁ ଗୋ ସେ? ଆଗୋ ବସିଥିଲି କଦମ ତଲେ, ଏ ତମେ ଗଲ ଯମୁନା ଜଳେ ଗୋ, ତମେ ଗଲ ସଖୀଙ୍କ ମେଳେ। ଏ ବସିଥିଲି କଦମ ତଲେ, ଏ ତମେ ଗଲ ଯମୁନା ଜଳେ ଗୋ, ତମେ ଗଲ ସଖୀଙ୍କ ମେଳେ। ତୁମର ଭିଲେ ଥିଲା ଲହର ମଣିଟେ, ସପୁର ମୁହିଁ ଗୁଟେ, ନଥ ପିନ୍ଧି ଗୁଟେ। ଏ ତୁମର ଭିଲେ ଥିଲା ଲହର ମଣିଟେ, ସପୁର ମୁହିଁ ଗୁଟେ, ନଥ ପିନ୍ଧି ଗୁଟେ। ବାବୁରେ, ଇତାକର ହେଇତେ ଲହ ବାଙ୍ଗରି ନାଇଁ ହେଇଥାଏ। ନୀତି ଗୋ, ହେ ତୁମର ମଝା ମଝି ଯେନ୍ ଧନେ ଯାଉଥିଲା, ଏଟା କାହାର ଘରର ଗୋ? ଏ ମା, ହେଟା କିଏ ଯେ ନାଇଁ ଜାନି। ଏଡ଼କି ଟିକେ ଯେନ୍ ହେଇଥାଏ, ବୁଆ, ତାର ପାୱାର କମ୍ କାଏ ରେ ମଝିଟା? ହେ ମଝିଟା ନାଇଁ ଗା। ହଁ। ହେଟା ସେ ତୁମର ମା ଗୋ। ବାବୁରେ, ମୋର୍ ମା ହେବେ ଟିକେ କାହିଁ ଯିବା? ହେ ମଝା ମଝି ଯାଏସି ଯେ କପଡ଼ା କାଚି ଆନି ବୋଲେ ଗଞ୍ଜା ବୋହିକିରି ଗଲେ। ମୋର୍ ମା ରଜା ଘରର୍, ନନ୍ଦ ରଜା ମୋର୍ ବାପା, ନନ୍ଦ ରାଣୀ ମୋର୍ ମା। ହେ ଦେଖ, ଚୌକିରେ ବସିଛେ। ସତେ? ମୋର୍ ମା ହେନ୍ତା ଘରେ ବସେ। ଆର୍ ତୁମର ମା ତ ରଜା ଘରର୍ ବହର, ରଜା ଘରର୍ ଝି, ରଜା ଘରର୍ ସବୁ ହେଇ ପାରୁଛେ। ହଁ। ଆର୍ ତୁମେ କାଁ ହେଲା ଯେ ଚୁର୍ କାମ ଖାଲି କରୁଛ? କିଏ କି? ତୁମେ ଗୋ। ବାବୁରେ। ତମକୁ ହେଟା ଶିକ୍ଷା ଦୀକ୍ଷା ତୁମର ବୁଆ ନାଇଁ ଦେ? କହିଦେମି ହେଟା ବି। ବାବୁରେ, ଇ ତୁମର ଭିଲେ ଥିଲା ଲହର ମଣିଟେ, ସପୁର ମୁହିଁ ଗୁଟେ, ନଥ ପିନ୍ଧି ଗୁଟେ। ବାବୁରେ, ହେ ଧନ ହସି ଦେଲା ସତେ ମୁଲକି ହସି। ହେ ମତେ ଦେଖି ଦେଲା, ହେ ମତେ ଦେଖି ହସି ଦେଲା ତାର ମୁଲକି ହସି। ଦେହେ ଟିକେ ତାମଡ଼ି ଦେଖ, ନି ହେବାର ଡାକି। ହେ ଦୁତି ଗୋ ଦୁତି, ହେ ଗୋ ଦୁତି। ଦେହେ ଟିକେ ଟାଙ୍ଗଡ଼ି ଦେଖ, ଆନିଛେ ତାତି। ପିଲା, ହେ ଯେନ୍ ମଝା ମଝି ଯେନ୍ ଯାଉଛନ୍, ଇଏ ମୋର୍ ଭାବେ ମୁଇଁ ବସିଛେଁ। ହଁ। ତମେ ତ ତୁମର ବାଟରେ ମୁଡ଼ ଗାଡ଼ିକିରି ଯିବାର କଥା। ହଁ। ପିଲା, ମୁଇଁ ବସିଛେଁ କଦମ ତଲେ, ମୋରଟା ଇଟା ଚାଲିଛେ ବଲ ତ। ଚାଲିଛେ। ସେ ସମୟ ଆଥି କାଁ କରୁଛନ୍? କାଁ କରୁଛନ୍? ପିଲା, ଚୁଛାକେ ଜଲି ଯାଉଛେଁ। ଦେଖିଦେଲେ କାହାର ଜୀବନ ସହେବାରେ? ଦି ପା ଚାଲି ଯାଉଛେଁ ନା। ଫେର୍ ଟିକେ ଚାଲି ଯାଉଛେଁ ନା। ବୋଲେ ତମକୁ ଦେଖୁଥିନୁ ବୋଲି ତୁମେ କାଁ ହେଇ ଜାନଲ? ତମକୁ ଆମେ ଲଉଟି ଲଉଟି ଦେଖୁଥିନୁ ବୋଲି ତୁମେ କାଁ ହେଇ ଜାନଲ? ଏ, ତମେ ଲେହଟି ଲେହଟି ଆମକୁ ଦେଖୁଥିଲ ବୋଲିକିରି। ହେ ଦେଖିକିରି ମୁଇଁ ହେତ୍କି ପାଗଲ ହେଇଯାଇଛି। ବୋଲେ ଆମେ ତାହାକୁ ଲଉଟି ଲଉଟି ଦେଖୁଥିନୁ, ସେମାନେ ଆମକୁ ନାଇଁ ଦେଖୁଥିଲେ। ତାରପରେ କାଣା ହେଇଛେ ଜାନିଛ ପିଲା? ଏ ବାବୁରେ, ଆମେ ମାନେ ତମକୁ ଦେଖୁଛୁ ବୋଲିକିରି ତମେ ଦେଖବାଟା କିଛି ନୁହେଁ। ହଁ। ଆର୍ ଆମେ ଯଦି ତମକୁ ଦେଖିଦେନୁ ପିଲା ଜାତି, ହଁ। ହେ ତାର ହେ ପିଲା ଦେଖୁଥିଲା ତ, ଆଗୋ ମୋ ବାବା ସେ ମତେ ଲାଇନ ମାରୁଥିଲା ତ, ନେ ତମରଟା ବୋଇଲେ ଶ୍ରୀମୁଖ। ଆମରଟା ଚୁଚୁନ। ଆଗୋ ମାମୁ, ଯଦି ଟିକେ ଘରକେ ଯଦି କଲ୍ ଟିକେ କରୁଥିବ, ରଙ୍ଗ ନମ୍ବର ଯଦି ଲାଗି ଯାଇଛେ ପିଲାକ ନିକେ, ସେଟା କେଥର ରିପ୍ଲାଇ ଦଉଥିବ ଜାନିଛ? ତାପରେ ସେ ସମୟ ଆଥି କାଣା ହେଇଛେ ଜାନିଛ? ଆମେ ମାନେ ତମକୁ ଦେଖୁଛୁ ବୋଲି ଆଇବ୍ରୋ ଟିକେ ସଜେଇ ହଉଛ, ଲିପଷ୍ଟିକ ଟିକେ ମାରୁଛ, ବାଲ୍ ଟିକେ ଏନ୍ତା କି ଛାଡ଼ି ଦେଇକି ଯାଉଛ। ଆରେ କାହାର ଲାଗି ତମେ ସଜେଇ ହଉଛ? ଆମର ଲାଗି ଆମେ ସଜେଇ ହଉ। ଆମେ ମାନେ ଦେଖୁଛୁ ବୋଲି ସଜେଇ ହଉଛ। ଆମେ ନାଇଁ ଦେଖେଇ ହେବା। ଆମେ ମାନେ ଯଦି ନାଇଁ ଦେଖତୁ। ହଁ। ହଁ, ଦେଖ, ଏ କେତେଟା ବୁଲୁଥିଲା ଯେ ଫଟୋ କରିକି ଆଣିଛି। ହେ କୁକୁର ବି ତମମାନଙ୍କୁ ନାଇଁ ଦେଖ। ସତେ। ଆଗୋ, ଆମକୁ ଦେଖୁଛନ୍ ବୋଲି ପରା ଆମେ ସଜେଇ ହଉଛୁ। ଆରେ, କେନ୍ତା ହେଇଛେ କହୁଛେଁ ଶୁନ। କହିଦିଅ। ବାବୁରେ, ତାପରେ କାଣା ହେଇଛେ ଜାନିଛ କାଁ? ଏ ଦୁତି ଗୋ। ବାବା। ସେ ସମୟ ଥି କାଁ ହେଇଛେ ସୁନା ଜାନିଛ? କାଁ ହେଇଛେ? ଏ ଧାର ମୁହିଁ କଜଲି ଆଖି, ଏ ଚାଲୁଥିସି ରେଡ଼ିକେ ଦେଖି ଧନ, ଚାଲୁଥିସି ରେଡ଼ିକେ ଦେଖି। ଦେଖୁଛ, କେତେ ଆଡ଼େ ରେଡ଼ିକେ ଦେଖୁଥିବାର ଇଶାରା କରୁ, ଇନକେ ଦେଖୁଛେ ବୋଲେ। ହଁ। ହେଟା ମକେ ଦେଖୁଛେ, ଇନ୍ଦା କରବାଟା ମତେ ଦେଖ। ସତେ। ଏ ଧାର ମୁହିଁ କଜଲି ଆଖି। ଏ ଚାଲୁଥିସି ରେଡ଼ିକେ ଦେଖି ଗୋ, ଚାଲୁଥିସି ରେଡ଼ିକେ ଦେଖି। ଏ ଧନ ମୋର 16 ବୟସୀ, ଏ ବରଷେ ବି ନାଇଁ ହୁଏ ବେଶୀ, ବରଷେ ବି ନାଇଁ ହୁଏ ବେଶୀ। ଏ ଆଜୁ ହିଁ, ଏ ଧାର ମୁହିଁ, ଆଗୋ ଧାର ମୁହିଁ କଜଲି ଆଖି। ଚାଲୁଥିସି ରେଡ଼ିକେ ଦେଖି ଗୋ, ଚାଲୁଥିସି ରେଡ଼ିକେ ଦେଖି। ଲାଜ କରି ଲହରୀ ଲତା, ଏ ସରାବନର କାକେର କସି ଗୋ, ସରାବନର କାକେର କସି। ତାର ବିନେ ଧନ ବଞ୍ଚି ନାଇଁ ପାରେ ନ, ରହି ନାଇଁ ପାରେ ନ, ବଞ୍ଚି ନାଇଁ ପାରେ ନ। ତାର ବିନେ ଧନ ରହି ନାଇଁ ପାରେ ନ, ବଞ୍ଚି ନାଇଁ ପାରେ ନ, ରହି ନାଇଁ ପାରେ ନ। ଇ ଯାଇ ଧନକେ ମୋର୍ ଆନବ ଡାକି। ଦୁତି ଗୋ, ଯାଇ ଧନକେ ମୋର୍ ଆନବ ଡାକି। ଦେଖେ ଟିକେ ଟାମଡ଼ି ଦେଖ, ଆନିଛେ ଦାଦି। ହେ ଦୁତି ଗୋ ଦୁତି, ହେ ଗୋ ଦୁତି। ଦେଖେ ଟିକେ ଟାମଡ଼ି ଦେଖ, ଆନିଛେ ଦାଦି। ଆଗୋ ଦୁତି ଗୋ। ଏ କପାଲେ ତାର ଟିକିଲି ଟିକା। ଏ ଦେଖୁଥିଲେ ରୋଟ କରୁଥା ଗୋ, ଦେଖୁଥିଲେ ଚୋଟ କରୁଥା। ଏ କପାଲେ ତାର ଟିକିଲି ଟିକା। ଏ ଗୁରା ମୁହଁକେ ରୋଟ କରୁଥା ଗୋ, ସକା ମୁହଁକେ ସଟ କରୁଥା। ଏ କହ ଦୁତି କେନ୍ତା ନାଇଁ ହେତା। ଏ ପଡ଼ିଗଲେ ଆମେ ଦୁଇଟା ଗୋ, ପଡ଼ିଗଲେ ଆମେ ଦୁଇଟା। ଇତାର ବିନା ମୁଇଁ ମହରା ଖାଇମି, ମହରା ଖାଇମି, ବାତ ଲଗେଇ ହେମି। ଏ ତାର ବିନା ମୁଇଁ ମହରା ଖାଇମି, ମହରା ଖାଇମି, ଫାଶୀ ଲଗେଇ ଦେମି। ଏଇଟା ଅଧମ ବିପିନ ଦେଇଛନ୍ ଲେଖି। ଏଇଟା ଅଧମ ବିପିନ ଦେଇଛନ୍ ଲେଖି। ଏଇଟା ଦଣ୍ଡ ମହର୍ଷି, ଏଇଟା ଦଣ୍ଡ ରତ୍ନ ବିପିନ ଦେଇଛନ୍ ଲେଖି। ଦେଖ ଟିକେ ଟାମଡ଼ି ଦେଖ, ଆନିଛେ ଦାଦି। ହେ ଦୁତି ଗୋ ଦୁତି, ହେ ଗୋ ଦୁତି। ଦେଖ ଟିକେ ଟାମଡ଼ି ଦେଖ, ଆନିଛେ ଦାଦି। ଆଗୋ ଦିଦି ଗୋ। ବାବା। ହେ ଧନ ମାଲିକ ମୋର ହେନ୍ତା ଗୁଲଗୁଲା ହେଇକିରି ମରି ଯାଉଛେ ନ ମୋର ସୁନା। ଆର୍ ତମେ ଯ, ଯେନ୍ତା କି ହେଲେ ଟିକେ ବୁଝେଇ କରି କହବ, ଆନିଦେବ। ମାମୁ। ନାହେଲେ ବଞ୍ଚି ନାଇଁ ପାରେ, କେନ ମରି ଯିବି ବିଷ ମହରା ଖାଇକି ଦେଖ। ତୁମେ ମଲେ ମୋର୍ କାଣା କାଣା ଯିବା? ପାପ ଲାଗବା। କାଁ ହେଲା ଯେ ପାପ ଲାଗବା ଆମକେ? ଏତେ କଦିଜ ହେଇକିରି ମୁଇଁ କାନ୍ଦୁଛେଁ, ମୋର୍ ଦୁଃଖ ଯଦି ନାଇଁ ବୁଝେଲେ ପାପ ନାଇଁ ଲାଗେ? ଆରେ ମୁଇଁ ଏତେ ଗୁଲଗୁଲା ହେଇକିରି ବୁଝାଉଛେଁ, ହେନ୍ତା କାମ ନାଇଁ କର, ନାଇଁ କର ବୋଲେ ତୁମେ କେନ୍ତା ନାଇଁ ମାନୁଛ? ହେଁ? ହଁ। ମାମୁ। ତମେ ଯେନ୍ଟା ଚାହିଁବ ମୁଇଁ ହେଟା କରିଦେବି ଗୋ ମୋର୍ ସୁନା। ସତେ? ସତେ। ମାମୁ, ତାହେଲେ ଆଜି ଛାଡ଼ମା ପିଲାକେ ଭଲସେ ଗୁଟେ। ହଁ, ଛାଡ଼ବୁ ଗୋ। ଏଁ? ବୋଲେ ଯେନ୍ଟା କହେଲେ ସେଟା କରିଦେମି ବୋଲୁଛ। ହେଥିଲାଗି ଆଜି ପିଲା ଗୁଟେ ପ୍ରଶ୍ନ ପଚରାଇମି, ଯଦି କହିପାରବେ, ତାହେଲେ ତାକର ମାଇଁ ନିକେ ଯିମି। ହେଁ? ଏତେ ସତୀ ସତା ସାରିଲା ପରେ ଫେର୍ ପ୍ରଶ୍ନ କରବେ? ହେଁ? ମତେ ଫେର୍ ପ୍ରଶ୍ନ କରବ? ଆଗୋ ପିଲା, ତୁମେ ଆମକୁ ଯେନ୍ତା କାମ କରାଉଛ, ଆମେ ଗଲା ହେନ୍ତି ତମକୁ ଗୁଟେ ପଚରାଉଛୁ। ଯଦି କହିପାରବ ବୋଲେ ଯିମୁ, ନାଇଁ ହେଲେ ନାଇଁ ଯାଉଁ। କାଁ ବୋଲୁଛ କହ। ହଁ, କାଣା କହବାର ଅଛି କହ ତ ଟିକେ। ଆଗୋ ମାମୁ, ପିଲାକେ ଆଜି ଗୁଟେ ଭାଗବତରୁ ପଚରାମା। ହେ ଗୋ। ପଢ଼ିଛ? ଯଦି କହିପାରବ ତ, ହଁ, ତୁମର ମାଇକେ ଆନିକରି ନେ ଠିଆ କରିଦେମି। କହିକି ଦେଖ। ପଚରାବି? ହଁ। କହିପାରବ? ଅଚିନ୍ତା ଛାଡ଼। ମାମୁ ଗୋ, ତାହେଲେ ଛାଡ଼ମା। ଛାଡ଼ିଦେ ପୁତା। ଭାଗବତର କଥା ଗୁଟେ କହ, ଭାଗବତର କଥା ଗୁଟେ କହ ଗୋ ସୁନା। ନନ୍ଦର ପୁଅ ଗୋ ରାଜା, ନନ୍ଦର ପୁଅ, ନନ୍ଦର ପୁଅ ଗୋ ରାଜା, ନନ୍ଦର ପୁଅ। ମାମୁ, ପାରବେ କାଁ ଦେଖ ତ ଟିକେ, ଛାତି ଛୁତା ଟାମଡ଼ି ଦେଖ, ଧକ ଧକ ହଉଛେ କାଁ ଯେ? ସତେ। ଭାଗବତର କଥା ଗୁଟେ କହ। ଆଗୋ ପିଲା। ପୁଆ, ଭାଗବତର କଥା ଗୁଟେ କହ, ଭାଗବତର କଥା ଗୁଟେ କହ ଗୋ ସୁନା। ନନ୍ଦର ପୁଅ ଗୋ ରାଜା, ନନ୍ଦର ପୁଅ, ନନ୍ଦର ପୁଅ ଗୋ ରାଜା, ନନ୍ଦର ପୁଅ। ମାମୁ ଗୋ, କଥାରେ ଅଛେ, ହେଲେ ଇ ମୋର୍ ବାପା, ଇ ମୋର୍ ମା ମାନେ ବି ଜାନିଛନ୍। ସକଳ ତୀର୍ଥ ତ ଚରଣେ, ଆର୍ ବଦ୍ରିକା ଯିବି କି କାରଣ। ହେଲେ କାଣା ହେଇଛେ ସେଟା ଜାନିଛ? କାହିଁ ଲାଗି ଯାଇସନ୍ ସେଟା ବଦ୍ରିକା? ଆଗୋ ସକଳ ତୀର୍ଥ ତ ଚରଣେ, ବଦ୍ରିକା ଯିବି କି କାରଣେ ବା, ବଦ୍ରିକା ଯିବି କି କାରଣେ। ସକଳ ତୀର୍ଥ ତ ଚରଣେ, ବଦ୍ରିକା ଯିବି କି କାରଣେ ବା, ବଦ୍ରିକା ଯିବି କି କାରଣେ। କଥାଟା ଲାଗେ ସନ୍ଦେହ, ଇ କଥାଟା ଲାଗେ ସନ୍ଦେହ ଗୋ ସୁନା। ନନ୍ଦର ପୁଅ ଗୋ ରାଜା, ନନ୍ଦର ପୁଅ, ନନ୍ଦର ପୁଅ ଗୋ ଗେହ୍ଲା, ନନ୍ଦର ପୁଅ। ମାମୁ ଗୋ, ହେଲେ ଇନେ ପ୍ରଶ୍ନ ରହେଲା, ଆଗ କେତେ ତୀର୍ଥ ରହିଅଛି, ସଂଖ୍ୟାରେ କହେବ ବାଛି ବା, ସଂଖ୍ୟାରେ କହେବ ବାଛି। ବାବୁ ଗୋ, ହେଲେ କେତେ ସଂଖ୍ୟା ଅଛେ? 100 ଅଛେ, 200 ଅଛେ, 300 ଅଛେ, 400 ଅଛେ, 500 ଅଛେ, କି 700, 800, 900, 1000 ଅଛେ? ହେଟା କିରି ଗୁଟ ଗୁଟ କିରି, ଗୁଟ ଗୁଟ କିରି ବୁଝେଇକିରି କହବ ଗୋ ପିଲା। ଆର୍ ନାଇଁ ଜାନଲେ ମତେ ପଚରାବ। ତମକୁ ଭେ? ହଏ, ବାବୁ ଗୋ, ହଁ, ହଁ। ଆଗ କେତେ ତୀର୍ଥ ରହିଅଛି, ସଂଖ୍ୟାରେ କହେବ ବାଛି ବା, ସଂଖ୍ୟାରେ କହେବ ବାଛି। କେଉଁ ପୁରାଣରେ ଅଛି କହ, କେତେ ପୃଷ୍ଠାରେ ଗୋ। ଗୀତ ଲେଖଇ ପଞ୍ଚାନନ ଗୋ ସୁନା, ନନ୍ଦର ପୁଅ ଗୋ ରାଜା, ନନ୍ଦର ପୁଅ, ନନ୍ଦର ପୁଅ ଗୋ ଗେହ୍ଲା, ନନ୍ଦର ପୁଅ। ବାବୁ ଗୋ, କେତେ ସଂଖ୍ୟା ଅଛେ, ହେଟା ଟିକେ ବୁଝେଇ କହେବ। ହଁ। ଆର୍ ଗୁଟେ କଥା, ହଁ। ତୁମର ଚରଣ ତଲେ କେତେ ତୀର୍ଥ ଅଛେ, ହେଟା ଟିକେ ସଂଖ୍ୟାରେ ବାଛି ବାଛି କହେବ ଗୋ ପିଲା। ପିଲା, ଅଡୁଆରେ ପଡ଼ିଗ ନା। ମୋର୍ ଫୋନଟା ଆନ୍ ଦିଅ। କାଁ କରବୁ? ଫୋନ କାଁ କରସନ୍? ଫୋନ କାଁ କରବୁ? କାହାକେ ରାତି ଫୋନ କରବୁ କାଁ? ଆର୍ କାହାନିକେ ଲଗାବୁ? ଆର୍ ଧରିକିରି ନାଇଁ ଆଇଥି ତ। ନାଇଁ ଜାନି। ନାଇଁ ଜାନି। ଆହା, ମୋର୍ ଗୁରୁ ନିକେ ଲଗାମି ଆର୍ ପଚରାମି। ଓହୋ, ବୋଲେ ତାକର ଜାଲ ବାପା ନିକେ ଲଗାବ। ଏଁ? ବାବରେ। ଏ ବା, ମୋର୍ ଫୋନଟା ନେଇଯ, ଘରେ ଲଗାବ। ତମର ଫୋନ? ହେ। ତମର ଥି ରିଚାର୍ଜ ନାଇଁ ଥିବା କାଁ ବୋଲୁଛି। କାଣା ବୋଲି ଭାବିଛ? ଅନଲିମିଟେଡ ବର୍ଷିଆ, ବର୍ଷିଆ। ତେଣୁକରି କାଁ ବଲସନ୍ ପଦଟେ, ହରି ହେ ମୁଇଁ ଗୁହାରି କରିବି କାହାକୁ? ହଁ। ଛୁଆର ନିମନ୍ତେ ଆହାର, ଆହାର ଆଣିଲି, ଆହାର ଗିଳିଲା ଛୁଆ। ଆମେ ଆମର ଦୂତୀ ଆସିଲେ ଆମର କବାର କରି ଲାଗବେ କାଁ ବୋଲିକିରି କେଡ଼େ ଆଶା କରୁଛୁ। ଏ ବାବା। ଆର୍ ଟିକେ ଧରିକିରି ଆଗୋ ମାମୁ, ଠେଲି ଦଉଛ ମଝାନେ। ଆମର ବାବୁ ଡାକଲେ ନ ବୋଲେ ମୁଇଁ କେଡ଼େ ଔଷଧରେ ପିଲା ଟାଟି ବାଟ ମୋର ମେଲା କରିଦେଇକି ଛୁଆକେ ପକେଇକିରି। ଶୁଣ ଯା, ସୁନ୍ଦର କଥାଟେ ପଚାରିଛନ୍। ବାବୁରେ, ସକଳ ତୀର୍ଥ ତ ଚରଣେ ଆର୍ ବଦ୍ରିକା ଯିବି କି କାରଣେ। ସବେ କହେସନ୍ ଏ କଥା। ସମସ୍ତେ ଆଜ୍ଞା ମାନେ କହେସନ୍, ସମସ୍ତେ ଜାନିଛନ୍ ଭାଗବତ କଥାଟି। ହେଲେ ବାବୁ, ତାର ଅର୍ଥଟା କାଣା? କିଏ କାହାକେ କହିଥିଲା? କେନ୍ ଜାଗାରେ ଏଇ ଜାଗା ଏଇ କଥାଟା ହେଇଥିଲା? ବାବୁରେ, ଆଗୋ ଦୂତୀ। ବାବା। ଇଟା କାହାର ଜାଗା ଜାନିଛ? କାହାର ଜାଗା ଗୋ ଇଟା? ଇଟା ହଉଛି ଆମର ନାଗବଂଶ ପରିବାରର ଜାଗା। ସତେ? କେତେଟା ନାଗ ଅଛୁ ଜାନିଛ? କେତେଟା ନାଗ ଅଛ? ଆଠ ନାଗ, 16 ଜାତି ଆର୍ 12 ବୁଡ଼ା 13 ଜାତି ବଲସନ୍। ସତେ? କେନ୍ ନାଗର କଥା କହେମି? ପ୍ରଥମରେ ହଳଧର ନାଗ। ହେଁ? ତାପରେ ଯେନ୍ଟା କି ପଦ୍ମଶ୍ରୀ। ହଁ। ଦ୍ୱିତୀୟରେ ପଲେଇ ଆସ ଚାଣ୍ଡାଲ ନାଗ। ହଁ। ଦଣ୍ଡଜ୍ଞାନୀ। ହଁ, ହଁ। କେନ୍ତା କି ନାଗ ମାନେ ଅଛନ୍ ଦେଖ। ତୃତୀୟରେ ପଲେଇ ଆସ, ଯାହାର ଜାଗା କି ଇଟା, ମୋର୍ ଦାଦା ମକୁନ୍ଦ ନାଗ। ସତେ? ବୁଝିଛ? ତିନଟା ନାଗ ଗଲେ। ଆଗୋ। ତାରପରେ ପଲେଇ ଆସଲା ଆମର ଦିଦି ଗୁଟେ ସପୁର ନାଗ। ହଏ, ହଏ। ଖାଲି ନାଗର କଥା ଶୁଣୁଥ। ହଏ, ହଏ। ସପୁର ନାଗ ପଲେଇ ଆସଲେ। ହେଲେ ଇ ବାଘ ଯାହାର ସାଙ୍ଗେ ଲଢ଼ବା, ଇ ନାଗ ବି ଶୁଇବା, ମନେ ରଖିଥିବ। ବାବରେ, ତାରପରେ ଇ ଜାଗାରେ ଆଜି ବିପିନର ଚାଲା ଠିଆ ହେଇଛେ ସୁଶୀଲ ନାଗ। ହଏ। ହେଲା, ଇ ନାଗ ମାନେ କେବେ ଡେଣୁ ନାଇଁ ହନ୍। ଆର୍ ଯେନ୍ ଜାଗାରେ ବାଘକେ ଗଲା ଚୋଟ ମାରମୁ, ହଁ। ବାବରେ, ବିଷ ଘାରବା ଯେ, ଘାରବା ଯେ, ଘାରବା ଯେ, ଆର୍ ଜିଭ୍ ଚାବି। ବାବରେ, ଆରେ ଭିକାରୀକେ ଗୁଟେ ଯଦି ରଜା କରିଦେବୁ, ସେ ଜାନବା କାଏଁ ସିଟେ ବସି। ଆରେ ଭିକାରୀକେ ଯଦି ରଜା କରିଦେବୁ, ସେ ଜାନବା କାଏଁ ସିଟେ ବସି। ଆରେ ବନର ଭକୁଆ ମାନେ ଯଦି ପୁରାଣ କହେବେ, ଆମରି ମାହାରପଲିଏ ନାଇଁ ଦିଅନ୍ ଘାଏ ହସି। ଆଗୋ ମାମୁ, ପିଲା ଇଟା ବନେ ଉପରକେ ଗଲେ ନଗା ବୋଲୁଛେ। ଆଗୋ, ବାଘ ଖାଉଅଛି ପାଚଳା କଦଳୀ, ଘୁଷୁରୀ ଖାଉଛି ପାନ। ଆରି ବନର ବିରାଡ଼ି ବୈଷ୍ଣବ ହୋଇ ସଭାରେ କରୁଛି ଜ୍ଞାନ। ତୁମର ଜ୍ଞାନ କିଏ ଶୁଣବା? ଆଜିକାଲି ସମ୍ବଲପୁରୀ ଗଜେ ଢିଚକ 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 କରୁ। ସମ୍ବଲପୁରୀ ଗାମି? ହଏ। ଆମର ଇନୁ ନାଇଁ ଚଲସି, ଆମର ନାଗବଂଶର ପରିବାର ଯେତେ ସବ୍ କଲାକାର। ଆର୍ ନାଗବଂଶର ପରିବାର ନେ ଦେଖବୁ ହେତେ ସମ୍ବଲପୁରୀ ନାଇଁ ଆସି। ସତେ। ଅଲରେଡି ଖାଲି ପୁରାଣ ଆସି, ଯେତେଟା ନାଗ ସବୁ ଶୁଣୁଥ ଟିକେ। ହଁ, ହଁ, ହଁ। ବାବରେ, ତାହେଲେ ବୁଝେଇକି ଟିକେ କହବାକେ ପଡବା। ହେ ତମର ମନ କାନ ଟିକେ ଦେଖିକି ଶୁଣୁଥ। କେତେବେଲୁ ମୁଇଁ ଖୁଲି ଦେଖି ଶୁଣୁଥିଲି ନା ଗୋ ମାମୁ, ଫିର୍ କିରି ଗଲେଇ ଦେ। ଆଗୋ ଶୁଣ ଶୁଣ ପୁରାଣ ରୀତି। ହାୟ ହାୟ। ଆଗୋ ଶୁଣ ଶୁଣ ପୁରାଣ ରୀତି। ଦୂତୀ ମୋର ରସବତୀ, ରସବତୀ ଗୋ ରସବତୀ। ଆହାରେ ଗୁଲଗୁଲା, କେନ୍ତା କାନ୍ଦି ବୁବେଇକିରି ପିଲା କହୁଛନ୍ ଦେଖୁଛ? ଆରେ। ଆହା। ତେଣୁକରି ପଦ ପଦକେ ସୁଧାରସ। ଆହା। ଜଗନ୍ନାଥ ଦାସ। ପଦ ପଦକେ ସୁଧାରସ ନାଇଁ ଥିବା, ଅମୃତ ରସ ନାଇଁ ଥିବା, ଭାବ ନାଇଁ ଥିବା, ଭକ୍ତି ନାଇଁ ଥିବା, ହେନ୍ତା ଗୀତ ମାନେ କବି ପିଞ୍ଜଲ ନାଇଁ ଲେଖ। ସତେ। ଆଜି ଏନ୍ତା ଗୀତ ମାନେ ଲେଖିଛନ୍ ବୋଲିକି ଦେଶ ବିଦେଶରେ ଯାଇକିରି ଭାବରେ ଅନେକ ପ୍ରକାର ନ୍ୟାସନାଲ ଫେଲୋସିପ ଆୱାର୍ଡ, ଦଣ୍ଡରତ୍ନ ସମ୍ମାନ, ଦଣ୍ଡ ମହର୍ଷି ସମ୍ମାନ, ଦଣ୍ଡ ଅର୍ଜୁନ ସମ୍ମାନ, କାହାର ଲାଗି ସେଟା? କେଡେ ମୂର୍ଖ ସେ ବିପିନ ଜାଲ ଯେ ହେନ୍ତା ଗୀତ ମାନେ ଲେଖୁଛେ ଦେଖୁଛ? ମତେ କହିବ ମୁଇଁ ଲେଖିଦେମି, ପଦ ପଦ କରି ପଢୁଥିବ ଛାନ୍ଦ ଛାନ୍ଦ କରି। ବାବୁରେ, ତେଣୁକି ମୂର୍ଖ କି ଆଗରେ ବେଦର ବିଚାର, ଅନ୍ଧ କି ଦେଖେ ଦର୍ପଣ। ବାବୁରେ, ଏନ୍ତା ମାନଙ୍କର ସାଙ୍ଗେ ଯଦି କଥାବାର୍ତ୍ତା ହବ ବୋଲେ, ଇ ଉପରେ ଇଜ୍ଜତ ଯାଏ। ଆଗୋ ମାମୁ, ଇ ପିଲା ସାଙ୍ଗେ ମୁଇଁ ଯେନ୍ କଥା ହଉଛେ, କେତେବେଲେ ମୋର ଇଜ୍ଜତ ଗଲାନ ଜାନିଛ? ବଙ୍କା ତ ବଙ୍କା ନଈ ବଙ୍କା, ବଙ୍କା ତ ବଙ୍କା ତେନ୍ତୁଳି ବଙ୍କା, ବଙ୍କା ତ ବଙ୍କା ଚନ୍ଦ୍ର ବଙ୍କା ଦିନେ ଦିନେ। ମାମୁ, ଇ ମୂର୍ଖ ବଙ୍କା ସବୁଦିନେ। ପିଲାକେ ଯେତେ ବୁଝାଲି, ଯେତେ ବୁଝାଲି ନାଇଁ ବୁଝଲେ। ହେଲେ ମନିକେ ଆସ ମତେ ଗୁରୁ କର ବଚନା, ଖାଲି ସେ ବିପିନ ଜାଲ, ବିପିନ ଜାଲ। ଯେତେ କାଟୁଛୁ କାଟ ଆର୍ ସେ ତେରା ବଡ଼ କାଟ। ବାବରେ, ଇତାକୁ ଫେର୍ ମୁଇଁ ଗୁରୁ କରମି। ଅଳପ ବିଦ୍ୟା କୁବୁଦ୍ଧିଶ୍ଚ ସଜ୍ଜନ ସାପି ନିନ୍ଦକ। ଅଳପ ବିଦ୍ୟା କୁବୁଦ୍ଧିଶ୍ଚ ସଜ୍ଜନ ସାପି ନିନ୍ଦକ। କୁଚ ବୃକ୍ଷ ତଳେ ଦଣ୍ଡ ଛତ୍ର ଧରାୟତେ। ବାବରେ, ଅଳପ ବିଦ୍ୟା କୁବୁଦ୍ଧିଶ୍ଚ ସଜ୍ଜନ ସାପି ନିନ୍ଦକ। ଅଳପ ବିଦ୍ୟା ଟିକେ ରଚେ ଯିଏ ପଢ଼ିଥିବା, ଦୁଇ ଅକ୍ଷର ପଢ଼ିଥିବା, ତାର ତୁରା ଦେଖବୁ ତ କେତେ କହି ନା। MA, BA, +2, degree, PG, ଆଏ କରିଥିଲେ ସେ ଉପରେ କିଛି ନାଇଁ କହ। ଆଗ। ଅଳପ ବିଦ୍ୟା କୁବୁଦ୍ଧିଶ୍ଚ, ସେମାନଙ୍କର କୁବୁଦ୍ଧି ଚାଲସି। ସଜ୍ଜନ ସାପି ନିନ୍ଦକ, ସଜ୍ଜନ ମାନେ ହଉଛନ୍ ମହତ ଜନ, ଯେନ୍ ମାନେ ଶିକ୍ଷିତ ଲୋକ, ଯେନ୍ ମାନେ ପଣ୍ଡିତ ଜ୍ଞାନୀ, ବାବରେ, ହେନ୍ତା ଲୋକମାନଙ୍କର ତମେ ମାନେ ତାଙ୍କର ଇଜ୍ଜତ ନାଇଁ। ଅଳପ ବିଦ୍ୟା କୁବୁଦ୍ଧିଶ୍ଚ ସଜ୍ଜନ ସାପି ନିନ୍ଦକ, କୁଚ ବୃକ୍ଷ ତଳେ ଦଣ୍ଡ ଛତ୍ର ଧରାୟତେ। କୁଚ ବୃକ୍ଷ କହନ୍ତେ ହେଲା ସାରୁ ଗଛ। ସାରୁ ଗଛ ତଲକେ ବେଙ୍ଗ ପଟେ ଢୁକି ଯାଇଛେ ଆଜି। କାଁ ବୋଲଛେ? ହଁ। ଆରେ ଦେଖ ତ, ମତେ ଇନ୍ଦ୍ର ରଜା ଡରିକିରି ଇଟା ଛତା ଫୁଟେଇ ଦେଇଛେ। ଏଇ ପତର ରକ୍ଷା। ଆଜିକାଲି ଉଦିନିଆ ବର୍ଷା ବର୍ଷୁଛେ। ଦେଖିଛ? ନାଇଁ ଜାନଲେ କେତେ ଆଡୁ। ହେ ବେଙ୍ଗ ଉପରେ ଯଦି ପଡିଗଲା ଆଲମାଲ ଗୁଟେ, ଇ ବେଙ୍ଗ କହବାର କେଁ? ତାହେଲେ ଟିକେ ବୁଝିକିରି କହିଦେବାକେ ପଡ଼ମା। ଏ ଗୋ ଶୁଣ ଶୁଣ ପୁରାଣ ରୀତି, ଶୁଣ ଶୁଣ ପୁରାଣ ରୀତି, ଦୂତୀ ମୋର ରସବତୀ, ରସବତୀ ଗୋ ରସବତୀ। ଶୁଣ ଶୁଣ ପୁରାଣ ରୀତି। ହେ ଶୁଣ ଶୁଣ ପୁରାଣ ରୀତି, ଆଗୋ ଶୁଣ ଶୁଣ ପୁରାଣ ରୀତି, ଦୂତୀ ଗୋ ରସବତୀ, ରସବତୀ ମୋର ରସବତୀ। ହେ ଶୁଣ ଶୁଣ, ହେ ଶୁଣ ଶୁଣ ପୁରାଣ ରୀତି। ହେ ଶୁଣ ଶୁଣ ପୁରାଣ ରୀତି, ଦୂତୀ ମୋର ରସବତୀ, ରସବତୀ ଗୋ ସୁରୁସେବତୀ। ବାବୁରେ, ଆଗୋ ସକଳ ତୀର୍ଥ ତ ଚରଣେ, ହେ ବଦ୍ରିକା ଦେବୀ କାରଣେ ଗୋ, ବଦ୍ରିକା ଦେବୀ କି କାରଣେ। ହେ ସକଳ ତୀର୍ଥ ଚରଣେ, ହେ ବଦ୍ରିକା ଦେବୀ କାରଣେ ଗୋ, ବଦ୍ରିକା ଦେବୀ କାରଣେ। ହେ ବୁଝାଇ କହୁଛି ଶୁଣ ଦୂତୀ, ହେ ବୁଝାଇ କହୁଛି ଶୁଣ ଦୂତୀ, ହେ ରସ, ହେ ଗୋ ରସ, ହେ ରସବତୀ ଗୋ ସୁରୁସେବତୀ। ହେ ଶୁଣୁଥାଅ ପୁରାଣର ରୀତି। ବୁଲୁଥାଅ ପୁରାଣ ରୀତି, ତୁତି ମୋର ରସବତୀ, ରସବତୀ ଗୋ ସୁରସେବତୀ। ବାବରେ, ଏଟା କିଏ କାହାକେ କହିଥିଲା? ଯେତେବେଳେ ବାବରେ କୃଷ୍ଣ ଏବଂ ଉଦ୍ଧବଙ୍କର କଥୋପକଥନ ଚାଲିଛେ, ସେଇ ସମୟରେ କୃଷ୍ଣ କହୁଛନ୍, ହେ ଉଦ୍ଧବ, ତୁଇ ସବୁବେଲେ ମୋର୍ ପାଖେ କେତେବେଲେ ଯାକ ରହିଥିବୁ? ତୁଇ ସବୁବେଲେ ମୋର୍ କାଣା ସେବା ପାଇବୁ, କାଣା ତୁଇ ଇଚ୍ଛା କରିପାରବୁ, ତୁଇ ଅନେକ ପ୍ରକାର ବୁଲିକି କରିପାରବୁ। ତ ମୋର୍ ପାଖେ ରହିଲେ ତୁଇ କାଣାଟେ ପାଇପାରବୁ? ତେଣୁ କରି ବାବୁରେ, ଉଦ୍ଧବ କହିଥିଲା, କାଁ ବୋଲିକି କହିଥିଲା? ବାବୁରେ, ସକଳ ତୀର୍ଥ ତୋ ଚରଣେ ଆର୍ ବଦ୍ରିକା ଯିବି କି କାରଣେ। ବୋଇଲେ କୃଷ୍ଣ ଭଗବାନ ବୋଇଲେ, ଯା ତୁଇ ଘାଏ ବଦ୍ରିକା ଆର୍ ଯେତେବେଳେ ବୁଲି ଆସିବୁ ବୋଇଲେ। ବୁଲି ଆସିବୁ ବୋଲଛନ୍। ସେଇ ସମୟରେ ଉଦ୍ଧବ କହୁଛେ, ପ୍ରଭୁ, ମୁଇଁ ହେ ବଦ୍ରିକା ଧାମକେ ଗଲେ କାଁ କରମି? ହେ ଦ୍ୱାରକା ନଗରକେ ଗଲେ ମୁଇଁ କାଣା କରି ପାରମି? ହଁ, ହଁ। ସକଳ ତୀର୍ଥ ତୋ ଚରଣେ, ଆର୍ ବଦ୍ରିକା ଯିବି କି କାରଣେ? ଏହି ସ୍ତମ୍ଭରେ ଦେଲେ ମନ। ଏହି ସ୍ତମ୍ଭରେ। ନାରାୟଣ। ପ୍ରଭୁ, ଇ ଜାଗାରେ ହିଁ ସବୁ ଅଛେ ତମର ପାଦ ତଲେ, ଆର୍ ମତେ ହେ ବଦ୍ରିକା ଧାମକେ ଯିବାର କାଣା ଦରକାର? ଉଦ୍ଧବ କହିଥିଲେ କୃଷ୍ଣଙ୍କୁ। ହେଲେ ବାବୁରେ, କେତେ ତୀର୍ଥ ଚରଣରେ ଅଛେ ବୋଲିକି କହିଥିଲେ? ସେ କୃଷ୍ଣଙ୍କ ଚରଣ ତଳେ କେତେଟା ତୀର୍ଥ ଥିଲା? ବାବୁରେ, ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ସଖୀ, ଆଗୋ ବୁଝାଇ କହୁଛି ତୋତେ ଗୋ ଦୂତୀ। ବାବୁରେ, ଆଗୋ 3 କୋଟି 50 ଲକ୍ଷ ଯେ ଯାନ। ଆଗୋ 3 କୋଟି 50 ଲକ୍ଷ ଯେ ଯାନ। ଆର୍ କୃଷ୍ଣଙ୍କ ଚରଣ ତଲେ ସେ ତୀର୍ଥମାନେ ଥିଲେ ପୁଣ ଯେ। ଶୁଣ ଆଗୋ ପ୍ରାଣ ଧନ। ଆଗୋ, ଇଟା କେନ୍ ଜାଗାରେ ଅଛେ ବାବୁରେ? କହିଲେ। ଆଗୋ ଦୂତୀ, କେନ୍ ଜାଗାରେ ଇଟା ଅଛେ ମୋର ସୁନା? କେନ୍ ଜାଗାରେ ଗୋ ପିଲା? ବାବୁରେ, ଆଗୋ ଶିବ ପୁରାଣରେ ପ୍ରମାଣ ରହିଛି। ଆଗୋ ଶିବ ପୁରାଣ ପଞ୍ଚମ ଖଣ୍ଡରେ ଗୋ ପ୍ରମାଣ ରହିଛି। ଆର୍ ଭଣେ ସେ, ଆଗୋ ଭଣେ ତହୁଁ ପଞ୍ଚାନନ ଗୋ ସଜନୀ। ହରିପୁରେ ଘର ଜାଣ। ଭଣେ ସେ ଯେ ପଞ୍ଚାନନ ଗୋ ସଜନୀ। ହରିପୁରେ ଘର ଜାଣ। ମା ବେ, ଦୂତୀ ଆମକୁ ହେଲା କି ନାଇଁ ପଚରା? ହେଲା ଗୋ ପିଲା, ହେଲା। ହେଲା ତ? କିଏ କହେଲା? ଆରେ ଆମର୍ ଦୂତୀ ଥିଲେ ଏନ୍ତା କଥା ପଚରିଥିଲେ ତାଙ୍କୁ। କାଇଁ କଥା ପଚରାଲି ଗୋ ମୁଇଁ? ମା ବେ, ଆମର୍ ଦୂତୀ ଯଦି ହେଇଥିତେ ବେଲେ ଏତେ କଥା ନାଇଁ ପଚରିଥିତେ। ଯେତେବେଲୁ ଆସିଥିଲେ ଆମର କାମ କବାର କରିକି ପଲେଇ ସାରିଥିଲେ। ନାଇଁ କେଁ? ଝୁମରା ଲାଗଲା ନ। ଆମେ ବି ଆମର୍ ଦୂତୀକେ କାଣା ଯେ କଥାଟେ ପଚରା ଦେଖମା, ଆମର୍ ଦୂତୀ ଯଦି ହେଇଥିବେ ବେଲେ ଇ କଥା ଉତ୍ତର ଦେଇ ପାରବା। କଲଜା ଛିଡ଼ି ଯିବା ହେ। କହ ତ ଆଗ ଟିକେ ଶୁନସି ମୁଇଁ, କାଣା ତୁମେ ଛାଡୁଛ ଯେ। ଇଟା ପାଞ୍ଚଟା ନାଗରୁ ଗୁଟେ ନାଗଟା ପଡବା ଦେ। ବାବରେ, କେନ୍ତା ବଦଳି ଯିବା? ନବନ ବୀଣା ଘନ ଜଘନା, ଶୁଣ ଶୁଣ ଗୋ ପୁରାଣ ରତି। ନବନ ବୀଣା ଘନ ଜଘନା, ଶୁଣ ଶୁଣ ଗୋ ପୁରାଣ ରୀତି। ପ୍ରଶ୍ନକୁ ଉତ୍ତର ଦେବୁ ନା ଦିବର, ପ୍ରଶ୍ନକୁ ଉତ୍ତର ଦେବୁ ନା ଦିବରରେ, ଧନରେ ପୁରାଣ କହିବୁ ଦୂତୀ। ଦୂତୀ। ଦିଗ ପୁରାଣେ କହିବୁ ଦୂତୀ। ନବୋ ନବୀନା ଘନ ଜଘନା ଘେନ କର ଗୋ, କଥା ଶୁଣ ଗୋ, କଥା ମାନ ଗୋ, ଶୁଣ ମୋର ଦୂତୀ। ଦୂତୀ ଗୋ, ଆଗୋ କେଉଁ ସ୍ଥାନେ ତୋର ବାସସ୍ଥାନ? ବୁଝାଇ କହ ଗୋ ପ୍ରାଣଧନ ଗୋ ମୋର ପ୍ରାଣଧନ। ହେ ପିତା ମାତାଙ୍କର ନାମ ମାନ। ଗିରସ୍ତ ନାମ ଗୋ କହ ଧନ। କହେବୁ ବୁଝାଇ ଆଗୋ ପ୍ରାଣ ସହୀ, କହଇ ବୁଝାଇ ଆଗୋ ପ୍ରାଣ ସହୀ। ବୁଝାଇ ପୁରାଣ ରୀତି। ନବୋ ନବୀନା ଘନ ଜଘନା, କହ କହ ଗୋ କହ ମୋର ଦୂତୀ। ନବୋ ନବୀନା ଘନ ଜଘନା, ସତେ ବୁଝାଇ କହ ଗୋ ଦୂତୀ। ପିଲା, ଆର୍ ଗୁଟେ କଥା ଅଛେ। ଆଗୋ ଥିଲେ ଧନ ତୋର ବେ ନିଃସନ୍ତାନ। କହିଦେବୁ ଗୋ ତାର ନାମ ମାନ। ପିଲା, ସତେ କି ମିଛେ ପରେ ଦୂତୀ ଦୁଇଟା ସନ୍ତାନ ଥିଲେ, ଦୁଇଟା ପିଲା ଥିଲେ। ଦୁଇଟା ମା। ଆଗୋ ଥିଲେ ଦୂତୀ ବେନି ତୋର ନନ୍ଦନ। ବୁଝାଇ କହ ତାର ନାମ ମାନ ଗୋ ଦୂତୀ ନାମ ମାନ। କିଏ ତାର ପିତା, କିଏ ତାର ମାତା, କାହା ଔରସରୁ କଲା ଜନ୍ମ ଗୋ ଦୂତୀ କଲା ଜନ୍ମ। ବାବୁରେ, ତାର ବୁଆ କିଏ ହେଇଥିଲା ଯେ ଆଜି ପ୍ରକାଶ କରବ ଏଇ ଜାଗାରେ? ନାଇଁ କହିଲେ କାଁ କାଁ କରବ? ଆଁ? ନାଇଁ କହିଲେ କାଁ କାଁ କରବ? ଆଗ କହେବୁ ରେ ଧନ ଦେଇଣ ପ୍ରମାଣ। କହେବୁ ରେ ଧନ ଦେଇଣ ପ୍ରମାଣ ଗୋ, ଦେଇଣ ପ୍ରମାଣ। ଏଇଟା ଅଧମ ବିପିନରେ ଦେଇଛନ ଲେଖି। ଏଇଟା ଅଧମ ବିପିନରେ ଦେଇଛନ ଲେଖି। ନବ ନବୀନା ଘନ ଜଘନା ଘେନ କର ଗୋ, କହ କହ ଗୋ ପୁରାଣ ରୀତି। ନବ ନବୀନା ଘନ ଜଘନା, କହ କହ ଗୋ ପୁରାଣ ରୀତି। ଦୂତୀ ଗୋ। ବାବା। ଏ ଛୁଆ ପିଲାର ନା, ତମେ କେନ୍ ଜାଗାର, ତମର ଘର ଦୁଆର କେନ, ତମର ବାପା ମା କିଏ, ବାବରେ, ଏଇ କଥା ନା ଯଦି ବୁଝେଇକି ଟିକେ କହେବ। ଆମେ ବି ବିଶ୍ୱାସଟେ କର୍ମୁ, ଆମର ଦୂତୀ ସତେ ଆସିଥିଲେ ବୋଲି ନା। ନାଇଁ କହ। ନି କହ। ସବୁଦିନ ଡାକି ଦିସନ୍ ଆର୍ ଏନ୍ତା କରସନ୍ ଇ ପିଲା। ନୂଆ ନୂଆ ଛାଡ଼େ ମୁଁ। ହଁ, ନୂଆ ନୂଆ। ସବୁଦିନ ଏନ୍ତା କରସନ୍ ଆର୍ ଇ ପିଲା ଡାକି ଦେଇସନ୍ ଆର୍ କେଚଡ଼ାସନ୍, ଜାନଛ କଣ? ହଁ, ଏନ୍ତାରେ କହ, ତାପରେ ଆମ ଆଡ଼େ ଛାଡ଼ମୁ। ନାଇଁ କୁହ। ହଁ? କେନ୍ତା ଲାଗୁଥିଲା? କେନ୍ତା ଲାଗଲା? ହେ ଜୁହାଟା ନାଇଁ କହି ପାରବାର ନୂଆ ଦେଖୁଛ ହୋ ଆଜ୍ଞା। ଆଁ? ନାଇଁ କହିଲେ ସେଠି କହିଦେବେ। ନାଇଁ ଗୋ, ସବୁଦିନ ଏଇ ପିଲା ଏନ୍ତା ନିଶା ରାତି ଡାକସନ୍, ଉପରେ ଛୁଆ ପିଲା ଛାଡ଼ିକିରି ଗଲା ଆସି ଗୋ, ଜାନଲ? ହେଟା ହେ ଆଜ୍ଞା ଗୁରୁଙ୍କର ସେଟିଂ ଆସେ ରେ, କହି କୁହା ଦେଇଛନ୍। ମାମୁଁ ଗୋ। ସେଟିଂ କରୁଛ ବୋଲି ତମରଟା ହଁ କରୁଛ, ନାଇଁ କି? ଆଗୋ ପିଲା, ଇ ପିଲାର ଇ ପ୍ରକୃତି କେଭେ ନାଇଁ ଗଲା ଗାଁ। କାହିଁ ଯିବା ଗୋ? ଯେନ୍ତା ହେଇଛେ। ତାହେଲେ ଭାବୁଥିବେ ଯେ ନାଇଁ ଜାନିଥିବେ ବୋଲି, ନାଇଁ କେଁ? ମାଧୁର ଖୋଜୁଛେ। ଗରମ ଗରମ ଖାଇବି ବୋଲଛନ୍। ସତେ? ପୁରୀ ଛାଣୁଥିବୁ, ଖାଉଥିବୁ। ହେନ୍ତା କାଁ? ଆରେ ସରଗି ସରଗି ଫଲସା ଢେଁଟି। ଏ ମାମୁଁ, ଆରେ ସରଗି ସରଗି ଫଲସା ଢେଁଟି। ଆରେ ହରିପୁରିଆନ ଟୁକେଲ ସାଙ୍ଗେ ନାଇଁ ହେବ କଟି ଗୋ, ସରଗି ସରଗି ଫଲସା ଢେଁଟି। ଆର୍ କଲେ କଲେ ଟଟିକେ କାଇଁ ଦେବି ମୁଇଁ ଚିପି ଗୋ, ସରଗି ସରଗି ଫଲସା ଢେଁଟି। ମାମୁଁ, ଏମାନେ ନାଇଁ ଜାନି ବୋଲିକା ଚାଉଳ କେନ୍ତା କଟି ହଉଛନ୍ ଦେଖୁଛ? ସରଗି ସରଗି ଫଲସା ଢେଁଟି। ଏ ସରଗି ସରଗି ଫଲସା ଢେଁଟି। ଇ ହରିପୁରିଆ ଟୁକେଲ ସାଙ୍ଗେ ନାଇଁ ହେବା କଟି ରେ, ସରଗି ସରଗି ଫଲସା ଢେଁଟି। ଆର୍ କଲେ କଲେ ଟଟିକେ ତୋର୍ ଦେବି କାଏଁ ଚିପି ରେ, ସରଗି ସରଗି ଫଲସା ଢେଁଟି, ସରଗି ସରଗି ଫଲସା ଢେଁଟି। ଯେ ମାମୁଁ ଗୋ, ତାହେଲେ କହିଦେମି ନାଇଁ କାଁ ଗୋ ପିଲା? ବାବୁ କେଡ଼େ ଗୁଲଗୁଲା ହେଇଗଲେ ନ। ସିଧା ସିଧା କହ। ଆର୍ ସରଗି, ଏ ରେଙ୍ଗାଲ, ପଲସା, ଇଟା ମାନେ ଛାଡ଼ି ଦେ। ସତେ? ଇଟା ମାହାରପାଲି ଆଇଛେ ତ। ହେନ୍ତା କାଏ? ହଁ। ମାମୁଁ ଅଲଗା କ୍ୟାଡ଼େ କାଁ ବୋଲୁଥିଲି ଗୋ। ଆଗ ଦୂତୀ କ୍ୟା ବୋଲନ୍ତି ନନ୍ଦ ଦୁଲାଳ, ମାତା ପିତା ଗିରସ୍ତ ବୁଝିଲ। ସୁରସା ଗନ୍ଧର୍ବ ମୋହର ପିତା, ଆର୍ ସୌଭାଗ୍ୟବତୀ ମୋହର ମାତା ଯେ ଭୈରବ ମୋହର ପତି। ଆଗ ମାମୁଁ। ଲାଜ ଲାଗବାର କଥା ତୁମକୁ। କହିଦେଲି ପିଲା। କାଁ ବୋଇଲୁ ତୋର ଭାଷା ନା? କିଏ କିଏ ଧରସ କାଁ ହୋ ଆଜ୍ଞା ମାନେ? ଛି, ଛି। ଯେ ସୁର୍ ନାଇଁ ପାଇଲି ଗୋ, ଭୁଲି ଗଲି ଯେ। ଶିକ୍ଷା ଦେଇ ଯାଇଛନ୍ତି। ହଁ, ବାପା ନା। କହି ଚାଲ, କହି ଚାଲ। ଆଗୋ ମାମୁଁ, ଶୁଣୁଛ ଗୋ ପିଲା, ଆର୍ କାହାକେ ନାଇଁ କହବ ଗୋ। ନାଇଁ କହେ, କହିଲୁ ନ, ଆର୍ କାଣା କହେମି? ତୁମେ ନ ଶୁନିଥିବ। ଆଗ ଦୂତୀ କ୍ୟା ବୋଲନ୍ତି ନନ୍ଦ ଦୁଲାଳ, ମାତା ପିତା ଗିରସ୍ତ ବୁଝିଲା। ସୁରସା ଗନ୍ଧର୍ବ ମୋହର ପିତା, ସୌଭାଗ୍ୟବତୀ ଯେ ମୋହର ମାତା, ଭୈରବ ମୋହର ପତି। ଆଗ ହିଙ୍ଗୁଳା ଗ୍ରାମରେ ଜନ୍ମିଲି ସେଠାରେ। ସ୍ୱୟଂ ଦୂତୀ ମୋର ନାମ ଗୋ ମୋହନ, ସ୍ୱୟଂ ଦୂତୀ ମୋର ନାମ। ସ୍ୱୟଂ ଦୂତୀ ମୋର ନାମ ଗୋ ମୋହନ, ପୁରାଣରେ ଅଛି ଯାହା। ଶୁନୁଛନ୍ କି ନାଇଁ ପିଲା, ଟିକେ ପଚର ତ। କହିଚାଲ। ଇଥର ଯେନ୍ କଥାଟା କହିଦେବି ନାଇଁ କାଁ, ଏହେଦା କାଁ, ପିଲା ଲାଜେ ମରିଯିବେ। କାଁ ହେବା ଯେ? ଲାଜେ ମରବେ କି ନାଇଁ ପଚର ତ ଭାଇ। ପିଲା ପ୍ରଶ୍ନ କରେ ତତେ, ଫେର କାଇଁ ଲାଜେ ହେବା? ସେଟା ସେନ୍ତା ହେଇଛେ, ଏହେଦା କାଁ ଶୁନୁଥାଉନ୍, କହି ଦଉଛେ। ଆଗୋ ରାଧା ଅଳଙ୍କାର କଳି ଧରଣ, ଯାଇଥିଲି ମୁଇଁ ତୁମ ସଦନ। ରାଧା ଭାବି ମତେ କଳ ସୁଗର, ଆର୍ ସେ ଔରସରୁ ଜନ୍ମିଲେ ଦୁଇ ବେଣୀ କୁମାର ଯେ, ଉଦ୍ଧବ ଯେ ଖଲ୍ୟକାର। ମାମୁଁ ଗୋ, ଯେତେବେଲେ ମୁଇଁ ରାଧା ନିକେ ଯାଇଥିଲି, ରାଧା ମୁଇଁ ମୁଲ୍ହେ ନାଇଁ ଯାଏ, ଆର୍ ସେ ପିଲା ମରି ଯାଉ କି ହେଇଯାଉ, ମୋର୍ କିଛୁ ନାଇଁ ଯାଏ ବଏଲେ, ସେନୁ କାଁ କଲି ଜାନିଛ? କାଁ ହେଲା ମୋର୍ ପିଲା, ହେଲେ ମୋର୍ କଲା କାନୁ ବୋଲି ପୁଛି ପୁଛା ହେଇକରି ମୁଇଁ ଫେରି ଆଇଲି। ଫେର୍ ସେ ରାଧା ମୋର୍ ପାସ୍କେ ଆଇଲେ। ଯାହା ବି ହଉ, ଆର୍ ମୁଇଁ ବୁଝି ନାଇଁ ପାରିଥିଲି, ଆର୍ ଯୋଉ କଲା କାହ୍ନୁକେ ଆନିଦେବ ବୋଲି କେତେ ମୁଡ଼ିଆ ମାରଲେ, କେତେ ହାଲି ବିଲେଇ କାନ୍ଦଲେ ଯେ ମୁଇଁ କାଁ ବୋଲି ଜାନିଛ ଗୋ ପିଲା? ତୁମର ଅଳଙ୍କାର ଦିଅ, ମୁଇଁ ତୁମର ଅଳଙ୍କାର ଧାରଣ କରିକି ଯିବି ପିଲା ନିକେ। ଇଟା ନ ସେ ରାଧା ବୋଲବାର ମୋର୍ ପଛେ ପଛେ ଆଇବେ ବୋଇଲି ଗୋ ପିଲା। ଆର୍ ସେ ରାଧାର ଅଳଙ୍କାର ଯାକର ମୁଇଁ ସବୁ ଭେଷଭୂଷଣ ପିନ୍ଧିକି ଯାଇଥିଲି। ହେଲେ ଇ ପିଲା ମତେ ଚିହ୍ନି ନାଇଁ ପାରଲେ। ରାଧା ବୋଇଲେ ଆର୍ ମୋର୍ ସାଙ୍ଗେ ସୁଗାର କଲେ ଯେତେବେଲେ, ସେ ପିଲା ଦିଟାକୁ ଇ ତାକର୍ ଆଡୁ ପାଇଥିଲି। ଉଦ୍ଧବ ଆର୍ ଖଲ୍ୟକାର ଇ କଲା କାହ୍ନୁ ପିଚର। କେଭେ ଯାଇଥିଲୁ? ଏହେଦା ହେନ୍ତା କାଁ ନାଇଁ ବୋଲବେ, ସେ ଗଲା କଥା ସୋର୍ ନାଇଁ ପଡ଼ବା କାଁ? ହଁ ଗୋ ପିଲା, ଆଗୋ ରାଧା ଅଳଙ୍କାର କଳି ଧରଣ, ଯାଇଥିଲି ମୁଇଁ ତୁମ ସଦନ, ରାଧା ଭାବି ମତେ କଳ ସୁଗର, ଆର୍ ସେ ଔରସରୁ ଜନ୍ମିଲେ ଦୁଇ ବେଣୀ କୁମାର ଯେ, ଉଦ୍ଧବ ଯେ ଖଲ୍ୟକାର। ପିଲା, ତି ତାକର ଔରସରୁ ଜନ୍ମ କଲି ବୋଲୁଛା। ହେ ତାସା ବାଲାକେ ସବୁବେଲେ ପଛାଡ଼େ ପଛାଡ଼େ ବୁଲୁଛେ। ଆଗୋ ପିଲା, ଇ ତାସା ବାଲା ବୁଲୁଥିଲେ ଗଲା ସେଟିଂ ନାଇଁ କି ବେଟିଂ ନାଇଁ। ହେଲେ ଛୁଆ ଦିନୁ ମୁଇଁ ତାକର୍ ସାଙ୍ଗେ ସେଟିଂ ହେଇଥିଲି। ଆଗକେ ଚାଲ। ଇଗିଡ଼ି ଲାଜେ ସେ ତାସା ବାଲା, ସେ ଲିସାନ ବାଲା, ହେଦେ ହେ ମାନେ ବୋଲୁଛନ୍। ଦେଖୁଛ କାଁ ଗୋ କେନ୍ତା ଲାଜେ ହେ ପିଲା ହଉଛନ୍। ମୋର୍ ସାଙ୍ଗେ ପ୍ରୀତି କରିକି ଯୁଡ଼େ ପିଲା ପାଇଛନ୍, ଇଗିଡ଼ି ଛୁଆର ବୁଆ ନାଇଁ ହୁଏ ବୋଲୁଛନ୍। ଆଗୋ କହିଲି ବୁଝାଇ ଗୋ ନୀଳ ମାଧଇ, ଆଗୋ କହିଲି ବୁଝାଇ ଗୋ ନୀଳ ମାଧଇ, ଏଇ ପୁରାଣର ଧୀର ଗୋ ମୋହନ ବିପିନ ଜୁଡ଼ଇ କର। ଏଇ ପୁରାଣର ଧୀର ଗୋ ମୋହନ ବିପିନ ଜୁଡ଼ଇ କର ଗୋ। ମାମୁଁ ଗୋ, ପିଲାକେ ବୁଝ ତ, ତାକର ପ୍ରଶ୍ନର ମୋର ଆନ୍ସର ହେଲା କି ନାଇଁ ଯେ? ଆଗୋ ଦିଦି। ଓଏ। ହେଲା ଗୋ ମୋର ସୁନ୍ଦରୀ। ହେଲା। ଆମର ରାଧା ମାଇକେ ଆନିଦେବ ଯୋ। ଯେ ହେଲା ବୋଲେ ବଢ଼। ହେଲା ବୋଲେ ବଢ଼ ଗୋ ଖାଇମା ବୋଲଛେ। ହେନ୍ତା। ହାୟ ହାୟ। ଆଗୋ ଦିଦି। ଓଏ। ଦିଦି ଗୋ, ଯା ଗୋ ତୁଇ। ମୁଇଁ ନାଇଁ ଯା। ହେ ରାଧାକେ ଆନବୁ ଡାକି। ଦୁତି ଯା ଗୋ ତୁଇ, ରାଧାକେ ଆନବୁ ଡାକି। ଆଗୋ ତାହାର ବିନେ ମରି ଯିମି ମୁଇଁ। ବାବୁରେ, ଇ ମୋର୍ ମନ ମନ୍ଦିରର ସବୁ ସମ୍ପତ୍ତି। ଇ ମୋର୍ ଦିଲ୍ ଭିତିରର ସବୁ ସମ୍ପତ୍ତି। ହଁ, ହଁ। ଏ ତାହାର ବିନା ଯିମି ମରି। ଆଗୋ, ତୁମର ଗାଁରେ ଇ ପିଲା ମଲେ ତମକୁ ହେ ମୋର୍ ଧନ ଦୌଲତର ସବୁ ସମ୍ପତ୍ତି। ହଁ, ହଁ, ହଁ। ସେ ମୋର୍ ଧନ ଦୌଲତର ସବୁ ସମ୍ପତ୍ତି। ହଏ। ଦୁତି ଗୋ, ତାହାର ବିନା ଯିମି ନ ମରି। ଏ ବା, ଏ ବା, କୃଷ୍ଣ। ଓ। ନାଇଁ ମରବା, ନାଇଁ ମରି। ୟୁଟ୍ୟୁବ ବାଲା ମାନେ ଡାକିକରି କୁଇ ତାକର ନିନ୍ଦା ହେଇଯିବା। ହେନ୍ତା କେଁ? ଯଦି ମରିକରି ନେ ପଡ଼ବୁ ବୋଲେ ଛାଡ଼ି ଦେବେ ଭିଡିଓରେ। ବାବୁରେ, ହେଟା ହେ ୟୁଟ୍ୟୁବ ବାଲା ମାନଙ୍କର ନାଇଁ ହୁଏ, ହେନ୍ତା ୟୁଟ୍ୟୁବ ବାଲା ମାନଙ୍କର ସାଙ୍ଗେ ନାଇଁ ସେଟ୍ ହେବ ଗୋ। ଦେଖ ଗୋ, ୟୁଟ୍ୟୁବର ବାଲା ମାନେ, ତୁମର ଗାଁ କାଇଁ ଯେନ୍ ପିଲା ମରିଗଲେ ତ ଜାଗ ତୁଇ। ରାଧାକେ ଆନବୁ ଡାକି। ହେ ଜ୍ୟୋତି ଜାଗ ତୁଇ, ରାଧାକେ ଆନବୁ ଡାକି। ହେ ଜ୍ୟୋତି ଜାଗ ତୁଇ, ରାଧାକେ ଆନବୁ ଡାକି। ଏ ତାହାର ବିନା ମରି ଯିବି ମୁଇଁ। ହେ ମୋର୍ ଧନ ଦୌଲତ ସବୁ ସମ୍ପତ୍ତି, ସେ ମୋର୍ ଧନ ଦୌଲତ ସବୁ ସମ୍ପତ୍ତି, ତାହାର ବିନା ଯିବି ନ ମରି। ହେ ମୋର୍ ଧନ ଦୌଲତ ସବୁ ସମ୍ପତ୍ତି, ତାହାର ବିନା ଯିବି ନ ମରି। ଆଗୋ ଶୟନେ ସପନେ ଝରି ମୋରେ ଦିନେ, ତାର୍ ବିନା ନିହେ ରହି। ଯା ଲୋ ଦୂତୀ ଆନବୁ ଡାକି, ତାର୍ ବିନେ ନିନେ ଖାଇ। ଓ ଶୟନେ ସପନେ ରାତି ଦିନେ, ତାକେ ଖୋଜୁଛେଁ ଗୋ ମୁଇଁ। ଯା ଲୋ ଦୂତୀ ଆନବୁ ଡାକି, ତାର୍ ବିନେ ନିହେ ରହି। ହେ ମତେ ନାଇଁ କାନ୍ଦବୁ, ହେ ଯାଇ ଆନି ଦେବୁ। ମତେ ନାଇଁ କନ୍ଦାବୁ, ରାଧାକେ ଆନି ଦେବୁ। ତାହାର ବିନେ ମରି ଯିମି ମୁଇଁ। ରାଧା ମୋର୍ ଧନ ଦୌଲତ ସବୁ ସମ୍ପତ୍ତି, ସେ ମୋର୍ ଧନ ଦୌଲତ ସବୁ ସମ୍ପତ୍ତି, ତାହାର ବିନା ଯିବି ନ ମରି। ହେ ସେ ମୋର୍ ଧନ ଦୌଲତ ସବୁ ସମ୍ପତ୍ତି, ହେ ମୋର୍ ଧନ ଦୌଲତ ସବୁ ସମ୍ପତ୍ତି, ତାହାର ବିନା ଯିବି ନ ମରି। ହେ ମୋର୍ ଧନ ଦୌଲତ ସବୁ ସମ୍ପତ୍ତି, ତାହାର ବିନା ଯିବି ନ ମରି। ମାମୁ, ଇଟା କେନ୍ତା ହେଲା? କାଁ ହେଲା? ଆର୍ କାଁ କରବା ରେ ମା? ମୁଇଁ ଏକଲା କେ ଭେକଲା। ଯିମା କାଁ ସାଙ୍ଗେ ଟିକେ? ମାମୁ ତ ସାଙ୍ଗେ ନାଇଁ ନା ରେ ମା। କେନ୍ତା କରମି? ମାମୁ ତ ଡର ଲାଗୁଛି। ମୁଇଁ ଯାହାର ସାଙ୍ଗେ ସାଙ୍ଗ ହେମି ବୋଲି ଆଇଥିଲି, ମତେ ଯେ ନିଶା ରାତି ଡାକି ଦେଇଥିଲା, ସେ ପିଲା ଗଲା ଛାଡ଼ିକିରି ପଲାଲା। ମୁଇଁ କାହାର ହେମି ଏ ଦେଖା ଗୋ ମାମୁ? ସତେ? ବୋଲେ ଯିମା କାଁ ଗୋ? ଯିମା? ଯେ ମାମୁ, ହେନ୍ତା କରବାର କଥା ହେଟା। କାଁ କଲା ଗୋ? ମଝା ନଦୀ ଭସେଇ ଦେଲା। ପୁରା ମଝା ନଦୀ ସି ଭସେଇ ଦେଇଛେ। କିଛି ଚିନ୍ତା ନାଇଁ କର, ଚାଲ୍ ଯିମା, ଯାହା ହେଲେ ହେବା। ହେନ୍ତା କାଁ? ମାମୁ ଗୋ। ସୁନ୍ଦରୀ, ସୁନ୍ଦରୀ, ମୋର ସୁନ୍ଦରୀ ବହୁ। ଆଗୋ ମାମୁ। ସୁନ୍ଦରୀ, ସୁନ୍ଦରୀ, ମୋର ସୁନ୍ଦରୀ ବହୁ। ଗେହ୍ଲେଇ, ଗେହ୍ଲେଇ, ମୋର ଗେହ୍ଲେଇ ବହୁ। ଏ ତୋର ନୁଡ଼ା ଘସା ଥାଉ ଗୋ ଥାଉ। ଏ ତୋର ନୁଡ଼ା ଘସା ଥାଉ। ସକାଲ ପାକା ଆମେ ନୁଡ଼ା ଘଷିଥିସୁଁ ଗୋ ପିଲା। ହେ। ସୁନ୍ଦରୀ, ସୁନ୍ଦରୀ ମୋର୍ ସୁନ୍ଦରୀ ବହୁ, ଗେହ୍ଲେଇ ଗେହ୍ଲେଇ ମୋର୍ ଗେହ୍ଲେଇ ବହୁ। ସୁନ୍ଦରୀ, ସୁନ୍ଦରୀ ମୋର୍ ସୁନ୍ଦରୀ ବହୁ, ଗେହ୍ଲେଇ ଗେହ୍ଲେଇ ମୋର୍ ଗେହ୍ଲେଇ ବହୁ। ଏ ତୋର୍ ନୁଡ଼ା ଘଷା ଥାଉ ଗୋ ଥାଉ। ଏ ତୋର୍ ନୁଡ଼ା ଘଷା ଥାଉ ଗୋ ଥାଉ। ବହୁ ବହୁ ବୋଲି କେତେ ଫୁସଲଉଥାଉ, କିଡ଼ା ଅଛୁ ବୋଲି ପଛେ ଗୁଡ଼େଇ ହଉ। ବହୁ ବହୁ ବୋଲି କେତେ ଫୁସଲଉଥାଉ, କିଡ଼ା ଅଛୁ ବୋଲି ପଛେ ଗୁଡ଼େଇ ହଉ। ଆଗୋ ମାମୁଁ, ହେ କାଲକି ମାଇଝି ଆଲେ ଗୋ ପଛକେ ନାଇଁ ଆଉ। ହେ କାଲକି ମାଇଝି ଆଲେ ଗୋ ପଛକେ ନାଇଁ ଆଉ। ନୁଡ଼ା ଘଷା ଥାଉ ଗୋ ଥାଉ। ଏ ତ ନୁଡ଼ା ଘଷା ଥାଉ ଗୋ ଥାଉ। ଆଗ ତହୁଁ ଦୁତିକା ସାହିତ୍ୟର ଚଳିଲେ। ଚନ୍ଦ୍ରସେନାପୁର ପ୍ରବେଶ ହେଲେ, ପ୍ରବେଶ ହେଲେ, ପ୍ରବେଶ ହେଲେ। ତହୁଁ ଦୁତିକା ସାହିତ୍ୟରେ ଚଳିଲେ। ଚନ୍ଦ୍ରସେନାପୁର ପ୍ରବେଶ ହେଲେ, ପ୍ରବେଶ ହେଲେ, ପ୍ରବେଶ ହେଲେ। ଶାଶୁ ନନନ୍ଦ କେହି ନାହିଁ ସଙ୍ଗେ, ଶାଶୁ ନନନ୍ଦ କେହି ନାହିଁ ସଙ୍ଗେ, ରାଧାକୁ ଭେଟିଲେ କାନ୍ତ ଯୁଗେ। ଦେଖି ରାଧିକା ଚଞ୍ଚଳ, ଧରି ଦୁତି କର ନେଇ ନିଜ ପୁର ମକର ଡମକର ସଜନୀ। ଏ ମା କି ନିମନ୍ତେ ବିଜେ କର ରଶ୍ମକର। ଆଗୋ ମାମୁଁ, ମକରର୍ ଘରକେ ମକର ଆଇଲେ କେନ୍ତା କରସନ୍ ଜାନଛ? ଆଁ? ପାନ୍ ଗଡୁଆ ଦେସନ୍, ଆର୍ ଖଟ୍ଟେ ପକାଇ ଦେସନ୍, ମକର ଉଲଗିଟେ ହେସନ୍, ଆର୍ ଚାହା ପାଏନ୍ ଟିକେ ତତେଇକି ଦେସନ୍। କାହିଁ ଆଇଲ ବୋଲୁଛନ୍? ଏ, କାଲେ ନାଇଁ କି ବେଲା ନାଇଁ। ଏ ନିଶା ରାତି କେନ୍ତା କରି ଆଜି ଏତ୍କି ଆମର୍ ଘରେ ବୁଲୁଛେ? ମାମୁଁ, ଆମେ ଛୁଆ ଛୁଆ ନାଇଁ ହେଇଥିଲା ଗୋ? ଆମେ ତିନି ଜଣ ନାଇଁ ଖେଲୁଥିଲା? ହେ କଥା ତ ମୁଇଁ ସୋର୍ କରିକିରି ଆଇଛେଁ ଆମର୍ ମକରର୍ ଘରକେ। ଇମାନେ ସିନା ମତେ ସୋର୍ ନାଇଁ କର, ମୁଇଁ କେତେ ସୋର୍ ଏ ମକର, ମୁଇଁ ବି ତମକୁ ମନେ ପକଉଥିଲି। ହେଲେ ତମେ ତ ଦୂରେ, ଯେନ୍ ଦିନ ବିହା ହେଲ ଗୋ ମାମୁଁ, ଟିକେ ରଞ୍ଚେ ଥୁପେ ହେଲେ ମନେ ପକେଇଥିତ।